ଅସୁବିଧାରେ ପକାଲ ହୋ। କାଁ ହେଲା ହୋ? ପୋଲ ପକାଲ ହୋ, ବତରା ଟିକେ ରଖ। ସାଉତେ। ଆଠପଟିଆ ରଖଲ, ମିଡିୟମ ଟିକେ। ହଏ ହୋ ଆଜ୍ଞା। ବଏଲେ ଗୁଟେ ସୁଲକିଟେ ଯିମା ଭାଇ। ବାଗୋ, କାଣା ହୋ? ସୁଲକ ବଏଲେ ହୋ। ଓହୋ, ସୁଲକ। ଶ୍ରୀ ହରି ଗୁରୁର୍ବ୍ରହ୍ମା ଗୁରୁର୍ବିଷ୍ଣୁ ଗୁରୁଦେବ ମହେଶ୍ୱର, ଗୁରୁର୍ସାକ୍ଷାତ ପରଂ ବ୍ରହ୍ମ, ତସ୍ମୈ ଶ୍ରୀ ଗୁରୁଭ୍ୟଃ ନମୋ ନମଃ। ହଏ, ହଏ ଆଜ୍ଞା, ପ୍ରଥମରେ ଗୁରୁ, ତୃତୀୟରେ ବେଦ ବଏଲା। ଆଚ୍ଛା, ଆଚ୍ଛା। ଏ ବୁଆ, ଇଟା କାଣା ଲାଲ ଲାଲ, ଧପ୍ ଧପ୍, କଲା କଲା, ହଲଦିଆ ହଲଦିଆ ଦିଶୁଛେ? ହେଟା ହଉଛେ ମଙ୍ଗଳା ଗୁଡ଼ି ହୋ। ବଏଲେ ଟିକେ ବାନ୍ଧି ଦେମା। କାଣା ହୋ? ବନ୍ଦନ କର୍ମା ବଲ। ବନ୍ଦନ କର୍ମା। ଇ ପହେଲାଟା କିଏ ଅଛନ୍? ଏକ ନମ୍ବର ହେଲା ମା ମଙ୍ଗଳା। ଆଗୋ ଜୟ ମା ସର୍ବମଙ୍ଗଳା। ଆର୍ ଜୟ ତୁ ସର୍ବମଙ୍ଗଳା ଗୋ, ଜୟ ତୁ ସର୍ବମଙ୍ଗଳା। ଆଗୋ, କାଣା ହୋ? ମା ମଙ୍ଗଳା ବେଲେ ତୁଇ ଇନେ ନଙ୍ଗଳା ବନୁଛୁ। ହଏ ହୋ ବକ୍ସିର। ମୋର୍ ମାଇଣ୍ଡ ଟିକେ ଖରାପ। ଫେର୍ ମାଇଣ୍ଡ ପଇଲା। କାଣା ସେ ହୋ? ମୋର୍ ମାଇଣ୍ଡ ଖରାପ ବଲ। ମାଇଣ୍ଡ ଖରାପ। ଆଗୋ ଜୟ ମା ସର୍ବମଙ୍ଗଳା। ଆର୍ ଜୟ ତୁ ସର୍ବମଙ୍ଗଳା ଗୋ, ଜୟ ତୁ ସର୍ବମଙ୍ଗଳା। ହେ! କ୍ୟା ବାତ! ଲକ୍ଷ ଲକ୍ଷ ଟିଙ୍ଗଲା ବ୍ଲକ। ଆଲୋ, ଆଲୋ। ଆସି ମୋର କଣ୍ଠେ କର ତୁ ଖେଲା ସର୍ବମଙ୍ଗଳା। ମାଗୋ ପଦ ଆସି ଅନର୍ଗଳା ସର୍ବମଙ୍ଗଳା। ହଏ ହୋ ବକ୍ସିର, ଦୁଇ ନମ୍ବରରେ କିଏ ଆଇଲେ? କ୍ଷେତ୍ରପାଲ। ଆଗୋ ଜୟ ମା ଖୋଲାର ପୁଆଲ। ଜୟ ତୁ ଗୁଟାର ପୁଆଲ ଗୋ, ଜୟ ତୁ ଗୁଟାର। ଆଗୋ। ଶ୍ରେଷ୍ଠ ଦେବତା ହେଲେ କ୍ଷେତ୍ରପାଲ। ଆଜ୍ଞା, ଆଜ୍ଞା। ଖୋଲାର ପିଆଲ, ଗୁର୍ଜାର ପିଆଲ ବୁଲଛେ ପୁଅ। ହଏ ହୋ ବକ୍ସିର। ମୋର୍ ଭାଇ ଟିକେ ଭାଇ ବାବା ହେଲା। କାଣା ସେ? ମୋର୍ ଭାଗ୍ୟ ଖରାପ ବଲ। ଭାଗ୍ୟ ଖରାପ। ଆଗୋ ଜୟ ମା କ୍ଷେତର ପାଲ। ଆର୍ ଜୟ ତୁ କ୍ଷେତର ପାଲ ଗୋ, ଜୟ ତୁ କ୍ଷେତର ପାଲ। କ୍ୟା ବାତ! ଲେଫ୍ଟ ରାଇଟ, ଏକ ଦୁଇ, ଶିରେ ଚଢ଼ାଇବି ମନ୍ଦାର ମାଲ କ୍ଷେତର ପାଲ। ମାଗୋ ଦୂରକୁ ଦିଶୁଛୁ ଲାଲ କ୍ଷେତର ପାଲ। ହେ, ହେ, ଆଜ୍ଞା। ଇ ଡେବ୍ରି ଆଡ଼ଟା କିଏ ଆଇଲେ? କାଲିକା ବୁଢ଼ୀ। ଆଗୋ ଜୟ ମା କାଲିର ବୁଢ଼ୀ। ଆଗୋ ଜୟ ତୁ ପରଦିନର ବୁଢ଼ୀ ଗୋ, ଜୟ ସେ ଯାହା ଦେଲା। ଆଗୋ, କାଣା ହୋ? ଶ୍ରେଷ୍ଠ ଦେବତା ହେଲେ କାଲିକା ବୁଢ଼ୀ। ଆଜ୍ଞା, ଆଜ୍ଞା। ପରଦିନର ବୁଢ଼ୀ, ଚାହା ଦେଲା ବୁଢ଼ୀ, ଦାଁତ୍ରି ବୁଢ଼ୀ ବୋଲୁଛୁ। ହଏ ହୋ ବକ୍ସିର। ମୋର୍ କକା ଟିକେ ଖରାପ। ହେ କକା ବଏଲା, ମୋର୍ କପାଲ ଖରାପ ବଲ। ଇ କପାଲ ଖରାପ। ଆଗୋ ଜୟ ମା କାଲିକା ବୁଢ଼ୀ। ଜୟ ମା ଦକ୍ଷିଣ କାଲି ଗୋ, ଜୟ ଗୋ ମା ରୁଦ୍ର କାଲି। ବୁଡ଼ି ଗଲା ପଦ, ଛିଡ଼ି ଗଲା ମୁଣ୍ଡ, ଦେବୁ ତୁ ଜୁଡ଼ି କାଲିକା ବୁଢ଼ୀ। ମାଗୋ ପଦ ଆସୁ ଘିଡ଼ି ଘିଡ଼ି କାଲିକା ବୁଢ଼ୀ। ହେ ହୋ ବକ୍ସିର, ଏ ବୁଆ, ତାଲା ଦୋ ତାଲା ରେ ଭାଇ, 13 ନମ୍ବରର ତାଲା। କ୍ୟା ବାତ, କ୍ୟା ବାତ! ତାଲା ଦୋ ତାଲା ରେ ଭାଇ, 13 ନମ୍ବରର ତାଲା। ହଁ। ଆର୍ ନାଚି ଡେଇଁକରି ହଉଛେ ଜଗଦୀଶ ଗୁରୁର ଚାଲା। ଆରେ ଚିକଲ ବହୁଲିଆ ମାଲଖୋଚା ଚାଟି ମୁଡ଼ିଆ ଲୁହୁଗି। ଆର୍ ବରଗଡ଼ ତ ଓରାପୁଟି ରେ ଭାଇ ବୈଦି ପାଲିର ବାହାଙ୍ଗି। ଗୋଟେ ଟଙ୍କା ପୁରସ୍କୃତ କରିଛନ୍ତି, ଭଗବାନ ମଙ୍ଗଳ କରନ୍ତୁ ବୋଲାନ୍ତୁ ଏକବାର। ହରି ବୋଲ। ତାଙ୍କର ଚଲାପଥରେ ପୁଷ୍ପବୃଷ୍ଟି ହଉ ବୋଲାନ୍ତୁ ଏକବାର। ହରି ବୋଲ। ଆହା, ଘିନିଛେଁ ମୁଇଁ ନୂଆ ସାଇକେଲ। ଚିପି ଦେଲେ ବାଜୁଛେ ବେଲ ଭାଇ, ବାଜୁଛେ ବେଲ। ବ୍ରେକ୍ ଦାବୁ ମେଠା ହଲି ଯାଉଛେ ରେ ବୁଆ। ଆହା, ଘିନିଛେଁ ମୁଇଁ ନୂଆ ସାଇକେଲ, ଚିପି ଦେଲେ ବାଜୁଛେ ବେଲ ଭାଇ, ବାଜୁ। ଆରେ ୱାଲ ଖୁଟି ନେଇ ଯେ ପମ୍ପ ଦେଉଛେ। ମୁର୍ଚା ଖାଉଛେ ତେର ଫୁଡ଼ିଆ ପାନେ। ମନା ଚନ୍ଦ୍ରସେନା ଭାଇ ଚନ୍ଦ୍ରସେନା। ଓଏ ହୋ ବକ୍ସିର ଗାଡ଼ି ମୋର ମସ୍ତ ବନୁଛେ। ଆଗେ ତୁରା ଡାଇନାମୋ ଅଛେ, ଡାଇନାମୋ ଅଛେ। ଆରେ ଛି ଦେଲେ ଗାଡ଼ି ହୁଚୁକି ଚାଲୁଛେ। ବାବା, ବାବା, ବାବା। ଆଜ୍ଞା ନମସ୍କାର, ନମସ୍କାର। ଆହା, ଛି ଦେଲେ ଗାଡ଼ି। ଆହା, ଛି ଦେଲେ ଗାଡ଼ି ହୁଚୁକି ଚାଲୁଛେ। ମୁଇଁ ତ ଗାଡ଼ି ବସି ବସି ହେଲି ନ ଜୁହ୍ନା। ମନା ଚନ୍ଦ୍ରସେନା ଭାଇ ଚନ୍ଦ୍ରସେନା। ହଏ ହୋ ଆଜ୍ଞା, ସାନନ୍ଦ ନାମ ମୋହର। ବେଲନାପାଲିରେ ଘର ହେ ସିଙ୍ଗନର। ସାନନ୍ଦ ନାମ ମୋହର। ବେଲନାପାଲିରେ ଘର ହେ ସିଙ୍ଗନର। ଇଟା ମକ୍ସିର, ଏ ବୁଆ, ଶଲା ତୁଇ ମକ୍ସିର କି ନି ସେ ରେ ପୁଅ? କାଁ ହେଲା ଯେ? ନାଡ଼ବୁଡ଼ିଆ ହେଇଛୁ ଯେ। ତମର ମା କି ତମର ବଡ଼ ମା ଖରାପ ହେଲା, ତମେ ବି ବାଲ ପକାବ, କାହିଁ ଏନ୍ତା ହଉଛ? ଏ ବୁଆ, ହଏ ହୋ ମକ୍ସିର ଗୁରୁ। ତୁମର ମା ଯାହା, ମୋର ମା ତାହା। ତୁମର ବୁଆ ଯାହା, ମୋର ବୁଆ ତାହା। ତୁମର କନିଆ। ମାଇ ବଲବୁ, ମାଇ ବଲବୁ, ଶଳା ସବୁକେ ମୋର ବଲା ହୋ ବୁଆ। ଇଟା ମକ୍ସିର ବୁଢ଼ା ଗୀତ କଲା ରଞ୍ଚନା। ମନା ଚନ୍ଦ୍ରସେନା ଭାଇ ଚନ୍ଦ୍ରସେନା। ରବି ସେଠ, ଉପର ବାହାର, ଚନା ଚରପଟି ବାଲା। ଆଜ୍ଞା, କଳାର ସମ୍ମାନ ରଖି କିଛି କିଛି ଭାରତ ମୁଦ୍ରା ପୁରସ୍କୃତ କରିଛନ୍ତି, ଭଗବାନ ମଙ୍ଗଳ କରନ୍ତୁ ବୋଲାନ୍ତୁ ଏକବାର। ହରି ବୋଲ। ଆର୍ ତାକର ଚନା ଚରପଟି ଭଲ କରି ଚଲୁ। ଭଲସେ ଚଲୁ ବୋଲାନ୍ତୁ ଏକବାର। ହରି ବୋଲ। ହରି ବୋଲ। बोलो प्रेम से। ରାଧେ ଶ୍ୟାମ। ହଏ ହୋ ଆଜ୍ଞା। ବିଶେଷ ଘୋଷଣା ଦର୍ଶକ ବନ୍ଧୁ, ଆସନ୍ତାକାଲି ମୀନା ବଜାର ବ୍ରେକ୍ ଡ୍ୟାନ୍ସ 30 ଟଙ୍କା ଲେଖା ଚଲିବ। 30 ଟଙ୍କା। ଆସନ୍ତାକାଲି ମନେ ରଖନ୍ତୁ ଦର୍ଶକ ବନ୍ଧୁ, ଆସନ୍ତାକାଲି ବ୍ରେକ୍ ଡ୍ୟାନ୍ସ ମୀନା ବଜାର 30 ଟଙ୍କା ଲେଖା ଚଲିବ। 30 ଟଙ୍କାରେ ବାବୁ। ଆମର ଅନୁଷ୍ଠାନ ତରଫ ତାକୁ ବିଶେଷ ଧନ୍ୟବାଦ। ଜୟ କଳା। ଜୟ କଳା, ଜୟ କଳା। ଆମେ ବି ବସମା। ବୋଲେ 30 ଟଙ୍କାରେ। 30 ଟଙ୍କା ଚଲବା ଆସନ୍ତାକାଲି ମୀନା ବଜାର ବ୍ରେକ୍ ଡ୍ୟାନ୍ସ 30 ଟଙ୍କା। ମନେ ରଖନ୍ତୁ ଦର୍ଶକ ବନ୍ଧୁ। ମାହାଲିଆ କରିଦେ ବୋଲେ ଭଲ ହେତା ମା କାଜି। ହଏ ହୋ ଆଜ୍ଞା। ଏହେ ଗାଡ଼ି ଗଲାନ ରାଉରକେଲା। ହେ ଗାଡ଼ି ଗଲାନ ରାଉରକେଲା ହୋ। ମୁଇଁ ତ ଚନ୍ଦ୍ରସେନା ଗଉଡ଼ ପିଲା। ଏ ଭାଇ ଚନ୍ଦ୍ରସେନା ଗଉଡ଼ ପିଲା। ହେ ଗାଡ଼ି ଗଲାନ ରାଉରକେଲା। ହେ ଗାଡ଼ି ଗଲାନ ରାଉରକେଲା ହୋ। ହେ ମୁଇଁ ତ ଚନ୍ଦ୍ରସେନା ଗଉଡ଼ ପିଲା। ହେ ଭାଇ ଚନ୍ଦ୍ରସେନା ଗଉଡ଼ ପିଲା। କାଁ କରମି ମୋର୍ କରମ ଲେଖା ଭାଇ କରମ ଲେଖା। କାଁ କରମି ରେ ବୁଆ, ମୁଇଁ ତ ମାଗି ଆନିଛେଁ। ମତେ ବିଧାତା ତ ବନାଲା। ମୁଇଁ ତ ଚନ୍ଦ୍ରସେନା ଗଉଡ଼ ପିଲା। ହେ ଭାଇ ଚନ୍ଦ୍ରସେନା ଗଉଡ଼ ପିଲା। ଦେଖେଲା ସତେ। ଭାବି ସାନନ୍ଦ ଗୀତ ଲେଖିଲା। ଭାଇ ଚନ୍ଦ୍ରସେନା ଗଉଡ଼ ପିଲା, ଭାଇ ଚନ୍ଦ୍ରସେନା ଗଉଡ଼ ପିଲା। ଠିକ୍ ଅଛେ ଆଜ୍ଞା। ଆଗକେ ପଲାମା ଟିକେ, କାଁ ହେଲା ଯେ ଆଜି ଟିକେ ଲେଟ୍ ହେଇଗଲା, ନାଇଁ କେଁ? ହଁ, ହଁ, ହଁ। ମୋର୍ ବହେନକେ ଦେଖିଛ ତାହେଲେ? ଏ ବୁଆ, ତୋର୍ ବହେନ ତ ତୋର୍ ବହେନ। ହଁ। ତାର୍ ନାଁ ନାଇଁ ଦେଖି ରେ ବାବୁ। ଏ ବୁଆ, ଦେଖିଛୁ ବେଲେ କହିଦେ ଗୋ ବୁଆ। ନାଇଁ ଦେଖି ବୋ। ମୁଟେ ନାଇଁ। ନାଇଁ, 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 ନାଇଁ। କାହିଁ ସେ ଗଲା ହୋ ଆଜ୍ଞା? ଏ ଜାନେ ଦେଖ ହୋ, କେନ୍ ଦେଇଥିବା। ହଇ। ନମସ୍କାର, ନମସ୍କାର। ଏ ନନୀ, ହଁ। ଏ କୁଟିଲା। ଆରେ ତୋତେ ନୁରି ନୁରି ମୁଇଁ, ହଁ, ହଁ। ତୋତେ ଖୋଜି ନୁରି ମୁଇଁ, ଗାଁ ଗୁଠୁ ଆସିଛେ ରେ। ଏ ମୋର୍ ବୁହେନ କୁଟିଲା ରେ, ମୋର୍ ସୁରୁ ନନୀ। ଓହୋ! ଏ ମୋର୍ ବୁହେନ କୁଟିଲା ରେ, ମୋର୍ ଟିକେ ନନୀ। ବୁହେନ କୁଟିଲା ରେ, ମୋର୍ ଟିକେ ନନୀ ରେ, ନନୀ ରେ, ନନୀ ରେ, ନନୀ ରେ, ନନୀ ରେ, ନନୀ। ହଁ। ହଁ, ବୁହେନ କୁଟିଲା ରେ ମୋର୍ ସୁରୁ ନନୀ। ତୋତେ ନୁରି ନୁରି ମୁଇଁ, ତୋତେ ଖୋଜି ନୁରି ମୁଇଁ, ଗାଁ ଗୁଠୁ ଆସିଛେ ରେ। ବୁହେନ କୁଟିଲା ରେ ମୋର୍ ସୁରୁ ନନୀ, ନନୀ କୁଟିଲା ରେ ଗେହ୍ଲେଇ ରାନୀ। ବୁହେନ କୁଟିଲା ରେ ମୋର୍ ଟିକେ ନନୀ, ନନୀ କୁଟିଲା ରେ ମୋର୍ ସୁରୁମନି। ଡାକି ଡାକି ତୋତେ ଥକି ଗଲିନ, କେନେ ହେଲେ ଧନ ନାଇଁ ପାଲିନ। ଡାକି ଡାକି ତୋତେ ଥକି ଗଲିନ, କେନେ ହେଲେ ଧନ ନାଇଁ ପାଲିନ। ତୋତେ ଡାକି, ତୋତେ ଡାକି ଡାକି ମୁଇଁ ହେଲି ହୁରଗୁନି। ବୁହେନ କୁଟିଲା ରେ ମୋର୍ ସୁରୁ ନନୀ, ଆ ନନୀ କୁଟିଲା ରେ ଗେହ୍ଲେଇ ରାନୀ। ବୁହେନ କୁଟିଲା ରେ ମୋର୍ ଟିକେ ନନୀ, ନନୀ କୁଟିଲା ରେ ମୋର୍ ସୁରୁମନି। ଆହା, ତଲି ପଡ଼ାନୁ ଉପର ପଡ଼ାକେ ରେ, ଉପର ପଡ଼ାକେ। ଡାକି ଡାକି ମୁଇଁ ମଲିନ ସତେ ରେ, ମଲିନ ସତେ। ତଲି ପଡ଼ାନୁ ଉପର ପଡ଼ାକେ ରେ, ଉପର ପଡ଼ାକେ। ଡାକି ଡାକି ମୁଇଁ ମଲିନ ସତେ ରେ, ମଲିନ ସତେ। ଡାକି ଡାକି ମୁଇଁ ଥକି ଗଲିନ, କେନେ ହେଲେ ଧନ ନାଇଁ ପାଇଲିନ। ଡାକି ଡାକି ତୋତେ ଥକି ଗଲିନ, କେନେ ହେଲେ ଧନ ନାଇଁ ପାଇଲିନ। ତୋତେ ଡାକି, ତୋତେ ଡାକି ଡାକି ମୁଇଁ ହେଲି ହୁରଗୁନି। ପ୍ରେମ ସେ। ବୁହେନ କୁଟିଲା ରେ ମୋର୍ ସୁରୁ ନନୀ, ଆ ନନୀ କୁଟିଲା ରେ ଗେହ୍ଲେଇ ରାନୀ। ଆର୍ ବୁହେନ କୁଟିଲା ରେ ମୋର୍ ଟିକେ ନନୀ, ନନୀ କୁଟିଲା ରେ ପିଠିର୍ ବହନୀ। କେନ୍ତା ଲେଟ୍ କଲା ବୋଲୁଛେ। ଏ ଯା ରେ ବାବୁ। ଆରେ ନନୀ, ହେ, ଆରେ କାହିଁ ଗଲୁ ଆରେ ସୁରୁ ନନୀ, ତତେ ଡାକି ଡାକି ଥକି ଗଲି। ଆରେ କାହିଁ ଗଲୁ ଆରେ ଗୋବଲ ମଲ, ତେଭା ପାଚିଛେ ଲାଲ ଗଲ ଗଲ। ଆରେ ବା ଯାଇଥିବା ପାଏ ନାନୀ, କାହିଁ ଗଲୁ ଆରେ ଟିକେ ନନୀ। ଆରେ କାହିଁ ଗଲୁ ଆରେ ସୁରୁ ସୁତା, ତତେ ଡାକି ଡାକି ହେଲି ଅଥା। ହେ କାହିଁ ଗଲୁ ଆରେ ସୁରୁ ସୁତା, ତତେ ଡାକି ଡାକି ହେଲି ଅଥା। ଅବା ପାରି ହେଉଥିବା ବେନି, କାହିଁ ଗଲୁ ଆରେ ଟିକେ ନନୀ। ଆରେ! ହଏ ହୋ ଆଜ୍ଞା। ବୁଆ, ମୋର୍ ବହେନ୍ କାଁ ହେଲା ହୋ? ଅସୁବିଧାରେ ପଡଲା କେଁ ବୋଲଛେ? ଏ ଜାନେ ବାବୁ, ନାଇଁ ତ ଆଇବାର। ମୁଟେ ନାଇଁ? ହୋଏ! ହୋଏ ସେ। ଯେ ନା ଗୋ ମକ୍ସିର। ମୁଇଁ କେନ୍ତା ଲୋକ୍ ତ ଜାନିଛ। ଚନ୍ଦ୍ରସେନା ବୁଢ଼ା ମାଇ ନାଇଁ କି ଗାଇ ନାଇଁ। ମୁଇଁ ହେଲି ନପୁଂସକ। ଆଗୋ ତ ଢୁଲ ବାଜେ ରାଇ ଝାଇଁ ରେ, ମକ୍ସିର ତ ଢୁଲ ବାଜେ ରାଇ ଝାଇଁ। ଆଗୋ ତ ଢୁଲ ତାଲେ ଗୋ ନାଚି କରି ଆମେ ନାଚି ଗାଉଥିମା ଗୀତ, ମକ୍ସିର ବୁଢ଼ା ନାଚି ଗାଉଥିମା ଗୀତ। ନାଚି ଗାଉଥିମା ଗୀତ, ମକ୍ସିର ବୁଢ଼ା ନାଚି ଗାଉଥିମା ଗୀତ। ଆହା, କାହିଁ ଗଲା ସୁରୁ ବୁହାନ ମାରେ ଝିକାର। ଛିନା ଲାଗୁଛେ ରେ, ବନା ବନା ଲାଗୁଛେ ଘର। ଯାହା କରୁଛେ ରେ, ନେଇ ଦେବାର ଚିଠି ପତର। ଛିନା ଲାଗୁଛେ ରେ, ନେଇ ଦେବାର ଚିଠି ପତର। କାଁ ହେଲା ଯେ ରେ ତୋର ବହୁଟା ବଡ଼େ ଲବାର। ମା ଧାଇଁ ଆସିଛେ ଆଶା କରି, ତାର୍ ବୁହେନକେ ମୋର୍ ଦେଖମି ବଲି। ଯାଇଛେ ଝଟର ଝଟା, ଗୁଟେ ହରକେ କରିଛେ ଫଟା। ଜଗଦୀଶ ଲେଖିଛେ କଥା ମୋର୍ ଆଡ଼େ ଘା ଦେଖ ରେ ପୁତା। ଆର୍ ଛିନା ଲାଗୁଛେ ଗୋ, ବନା ବନା ଲାଗୁଛେ ଘର। ଏ ମତେ ଯାହା କରୁଛେ ରେ, ତୋର ବହୁଟା ବଡ଼େ ଲବାର। ଛିନା ଲାଗୁଛେ ଗୋ। ଆରେ ବୁହେନ, ଏ ଗୁଟିଲା। ମାମୁଁ ଗୋ। ସୁନ୍ଦରୀ ନାନୀ। କିଏ ଆଇଛନ୍ ବୋଲୁଛେ? ତମର ଦାଦା ଗୋ, ତମର ଦାଦା। ହେନ୍ତା କାଁ? ଅବିଶ୍ୱାସ। କେନ୍ ଅଛନ୍ ଗୋ? ଆଜେ। ଦାଦା ଗୋ, ବାବା। ମୁଇଁ ତମକୁ ଉଲଗିଟେ ହଉଛେଁ। ବନେ କଲୁ ତୋତେ ଖୁତାଟେ। କାଁ ହେଲା? ତୋତେ ଜୁହାର କଲା ବେଲେ କାଣା ଖୁତା ଦଉଛୁ ବୋ? ହଏ ହୋ ମକ୍ସିର, ଇ ଜୁହାର ମୋର୍ ମନକେ ନି ରେ ମୋର୍ ବୁଆ। ଆରେ ନମସ୍କାରମ୍ ଛଅ ପ୍ରକାରମ୍ ବଏଲା। ହଁ, ହଁ। ଆଜ୍ଞା ହୋ, ଟିପି ଜୁହାର। ଏକ। ଟେଙ୍ଗଟା ଜୁହାର। ଦୁଇ। ଚିପା ଚୁପି ଜୁହାର। ତିନି। ପୁଲା ଜୁହାର। ଚାର। ନିଦା ଜୁହାର। ପାଞ୍ଚ। ଆର୍ ଥାପଡ଼ ଜୁହାର। ଛଅ। ଚାଲ, ସେମ୍, ଏ ବା, ଧରେ, ଧରେ ଦିଅ, ଧରେ ଦିଅ। Same to same, no difference, very please silence. ଏ ନାନୀ, ଟିପି ଜୁହାର ବୋଲେ ଜାନସ? କେନ୍ତାଟା? ଇଟା ହଉଛେ ଲେଖା ପଢ଼ା ଜୁହାର। ହେନ୍ତା ଯଦି ଲେଖୁଥିବା, ରୋଲ ନମ୍ବର 1, ରୋଲ ନମ୍ବର 2। ଆଜ୍ଞା ଜୁହାର। କଲମକେ ହଲେଇ ଦେବା ଏନ୍ତା। ଆର୍ ଟେଙ୍ଗଟା ଜୁହାର ଜାନଛ? ଗାଡ଼ି ମୋଟର ଜୁହାର। ଝଣ୍ଡି ଆର୍ ମୁଣ୍ଡି ହଲବା, ମୁଡ଼ ଖାଲି ହଲବା, ଟେଙ୍ଗଟା ଜୁହାର ପରେ। ଆର୍ ଚିପା ଚୁପି ତେରେଗା ମେରେଗା। ସେ ଚିପୁଛେ ସେ ତାକେ, ସେ ଚିପୁଛେ ସେ ତାକେ। ଆର୍ ପୁଲା ଜୁହାର ଜାନଛୁ ସୁନା? କେନ୍ତାଟା? ଇଟା ଶୀତ ମାସ ଆସିଗଲା, 70-80 ବରଷ ହେଇଗଲେ। ବାବା, ବନେ ବନେ କାହିଁ ଦିନ। ତତେ ଛୁଆ ପିଲା ହେଲା। ମତେ ନା ହେବା। ତତେ ନାଇଁ। ଆର୍ ଥାପଡ଼ ଜୁହାର ଜାନଛୁ? କେନ୍ତାଟା? ଦାଦା ମଣି, ମଣି। ତୋର ପେଟି ଟିକେ ଲଗେଇ ଦେ। ହେଲା ମୋର୍ ରାନୀ, ମୋର୍ ଗେଲେ ରେ। ଆମର୍ ନନୀ ବନେ ରେ ଘୁଖା। ଟିଫିନ ଖା। ଆହେ ଦୟାମୟ ବିଶ୍ୱ ବିହାରୀ, ମଦ ବୋତଲ ମୋହର ଐରୀ। ଜଳ ସ୍ଥଳ ବନ ଗିରି ଆକାଶ, ମୋର୍ ବୁଆର ତାର ଭାଇ ନା ପ୍ରକାଶ। ମତେ ଏତିକି ଶିଖାଅ ସାଇଁ ହେ, ମଦ ବୋତଲ ଛାଡ଼ିବି ନାହିଁ ହେ। ମଦକୁ ନ ବୋଲିବ ଛାର, ଆନବୁ ଯା ଗୁଟେ ବିୟର। ଉଠ, ଉଠ, ଉଠ। ଭାତ ଖାଇଲା ଭାତ ମାଇଲା, ପିଠା ଖାଇଲା ମରସନ୍। ଲାଗ ଉଧାର କରିକିରି ମଦ ଟିକେ ପିଇଲେ କେତେ ଦିନ ଲୋକ ବଞ୍ଚୁଛନ୍ ବଲ୍? ତତେ ମାଲିକ ଇଏ ଦେଲା ସିନା। ଏ ବାବା, ତୋର ବଞ୍ଜୁ ଆଇଥିବା ଲିଖା କର। ଠିକ କହୁଛି ବୋ। କାହାକେ ପିଟବି ନା ରେ ବୁଆ। ଆରେ ତତେ କିଏ ଦେଲା ଚିହ୍ନା ବନା? ଆରେ ତତେ କିଏ ଦେଲା ଚିହ୍ନା ବନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ହେ ବକ୍ସିର, ଆହା ଝରା ଗୁନା ଦଣ୍ଡି ବସନି, କାନଟା କେ ଦେଲା ରେ ନିନି ରେ। କାନ ଛିଡ଼ି ଯିବା ବୋ। କାନଟା କେ ଦେଲା ସତ୍ କରି? ମୋର୍ ଦିଅର, ମୋର୍ ଦିଅର ଘିନି ଦେଇଛେ। କେନେ ଧରି ଧରି? ଇଆଡ଼େ ଅଛୁ। ଇଟା? ଓଏ। ଓଇ ହଲଦିଆ ଗାମୁଛା? ଓଏ। ଆହା, ଆରେ ଝରା ଗୁନା ଦଣ୍ଡି ବସନି, ଇ କାନଟା କେ ଦେଲା ରେ ନିନି ରେ, କାନଟା କେ ଦେଲା ରେ। ତତେ ସଖୀ ବାଡୁଛେ କାନ୍ଦନା। ନାଇଁ, କାନ୍ଦ। ତତେ ସଖୀ ବାଡୁଛେ କାନ୍ଦନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ଆହା, ଏ ରାମ କି ସଭାବନ, ମୋର ଘାତୁ ହେତୁରା। ଏଇ, ଗାଉଛୁ। କାଁ ବେ? ଆଚ୍ଛା, ମଜା କି ସଭାବନ, ମୋର ଘାତି ସଲା କନିଆ ବୁଝୁ। ହେଲା, ଦେଖଲ, ଦେଖଲ। ହେରେ ପୁଅ, ଏ ରାମ ୟା କି ସଭାବନ, ମୋର ଘା, ମୋର ଘା ବୋଇଲେ କନିଆ ବୋଇଲି। ହେନ୍ତା ବୋଇଲି ମୁଇଁ। ପୁଅ, ଆରେ ମୁଇଁ ତାର ବଡ଼ ଦଦା। ଜ୍ୟେଷ୍ଠ ଭ୍ରାତା, ପିତା ତୁଲ୍ୟ। ବଡ଼ ଭାଇ ବାପା ସମାନ। ସଲା କନିଆ ବଏଲା ବୋଲୁଛେ, ଦେଖୁଛ? ମୋର ଗୁଟେ ବୋଲି ବୁହେନ ମକ୍ସିର। ମୋର ଘରେ ଆର୍ ଛୁଆ ପିଲା ଅଛନ୍ କେଁ? ମୁଇଁ ରାନୀ ରି। ହୋଏ, ହୋଏ। ମୁଇଁ ଦୁନୁ ରି। ଆହା, ଏରା ମୟା କି ସଭାବନ, ମୋର ଘାତି ହେତୁରେ ଧନ ରେ, ମୋର ଘାତି ହେତୁରେ ଧନ। ଇଟା ଅବଧୂତର ରଞ୍ଚନା। ଓହେ ମୂର୍ଖ ଅବଧୂତର ରଞ୍ଚନା। ମୂର୍ଖ ଅବଧୂତର ରଞ୍ଚନାରେ ସୁରୁ, ନନି ଯମୁନାରେ ସୁରୁ, ନନି ଯମୁନା। ହେ ନନି, ତୋର ବୋହୁକେ ଟିକେ ହେଲେ ଡାକି ଦେ। ଜେନା ଲୋ ବୋହୁ। ହଏ କି ରାଧେ ରାଧେ। ମୁଇଁ ତୁମର ଚନ୍ଦ୍ରସେନା, ତୁମର ମୁଖୁଲି ଚୁକା। ଏଇ, କାଣା ମୁଖୁଲି ଚୁକା ବୁଲଛୁ ବୋ? ଆହା ନବ ଛଇଲି ଚିକନି ଗାଲି। ଆରେ ତୋର ମୁକଲା ବାଲେ ଗଜରା ମଲି। ନବ ଛଇଲି ଗୋବର ବାଲି। ହେ ତୋର ମୁକଲା ବାଲେ ଗଜରା ମଲି। ଆର୍ ଜଲଦି କରି ଆନ ଚାଲି। ଗିନା ଗିନା ବଣ୍ଠି ଗିନା ଡାକୁଛେ ମୁଇଁ ଚନ୍ଦ୍ରସେନା। ଗିନା ଗିନା ବଣ୍ଠି ଗିନା ଡାକୁଛେ ମୁଇଁ ଚନ୍ଦ୍ରସେନା। କାହିଁ ଗଲୁ ଗୋ ରାଧା ଗୋରୀ, ମୋର ଗୁଭେ ମନ୍ଦାର ରେ, ମୋର ଗୁଭେ ମନ୍ଦାର। କେତେ ଡାକି ଡାକି ଧନ ଦୁଃଖ ଯାଉଛେ ମୋର ଗୋ, ଦୁଃଖ ଯାଉଛେ ମୋର। କାହିଁ ଗଲୁ ଗୋ ରାଧା ଗୋରୀ, ମୋର ଗୁଭେ ମନ୍ଦାର ରେ, ମୋର ଗୁଭେ ମନ୍ଦାର। କେତେ ଡାକି ଡାକି ଧନ ଦୁଃଖ ଯାଉଛେ ମୋର ଗୋ, ଦୁଃଖ ଯାଉଛେ ମୋର। ମୋର ଲହରୀ ଲତା ହସି କହେ କଥା, ଚାଲି ଯାଉଥିଲା ଧନ ହଲେଇ ଦେସ ଅଣ୍ଟା। ଆର୍ ତାକ୍ ଦିଲୁ ଦିଲୁ ବକ୍ସର ବଜା, ଆର୍ ମୁଇଁ ହେମି ତୋର ମନର ରଜା। ତାକ୍ ଦୁଲୁ ଦୁଲୁ ବାଇଲା ବଜା, ମୁଇଁ ହେମି ତୋର ମନର ରଜା, ଜଲଦି କରି ପାଖେ ଆଜା। ଗିନା ଗିନା ବଣ୍ଠି ଗିନା ଡାକୁଛେ ମୁଇଁ ଚନ୍ଦ୍ରସେନା। ଗିନା ଗିନା ବଣ୍ଠି ଗିନା ଡାକୁଛେ ମୁଇଁ ଚନ୍ଦ୍ରସେନା। ଡୁଙ୍ଗରିପାଲି, ବନପାଲିର ଇନ୍ଦ୍ରଜିତ ପାର୍ଟି ଥିଲା ବେଲୁ ମୁଇଁ ତାକର ଗାଁକେ ଯାଉଥିଲି, ସେ ବିଚରା ଜାନଲୁ କାଁ, ତରୁଣୀ। ହଁ, ହଁ। 50 ଟଙ୍କା ଦେଇଛନ୍, ଭଗବାନ ଚାହିଁକରି ଯେ ଯୁକ୍ତ କରୁନ୍, ଯେ କଲା। ଯେ ତୋର ସିନ୍ଦୁର କାହିଁ ପଲୁଛେ? ଏ ହେ! ହେ ଗୋ ରାଧା, ଆସ ବୋଇଲି ସିନା। ହେ, ଆସ, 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 ଜଲଦି କି ଟିକେ ଆସ। ଆଜି ଟିକେ ଟାଇମ୍ ଟିକେ ଜଲଦି ହେଇଗଲାନ ତ। ବିକ୍ରମ ସାହୁ ଆଜ୍ଞା 50 ଟଙ୍କା ପୁରସ୍କୃତ କରିଛନ୍ତି। ଭଗବାନ ମଙ୍ଗଳ କରନ୍ତୁ ବୋଲାନ୍ତୁ ଏକବାର। ତାଙ୍କର ସପରିବାର ଭଲ ଭାବେ ଥାନ୍ତୁ ବୋଲାନ୍ତୁ ଏକବାର। ତାଙ୍କର ଚଲା ପଥରେ ପୁଷ୍ପବୃଷ୍ଟି ହଉ ବୋଲାନ୍ତୁ ଏକବାର। ଜେନା ଲୋ ବୋହୁ। କାଁ ହେଲା ଲେ ନନୀ? ମୋର୍ ଦାଦା ଆଇଲେ ନ ଲୋ? ମୋର୍ ଦାଦା କାହିଁ ଆସବେ ରେ, ଯେନ୍ ଦିନୁ ମତେ ବିହା ହେଇଛନ୍ ଆର୍ ଘରେ ଥୁଇ ଦେଇଛନ୍, ଯାଇକରି ଗାଁ ଗୁଟେ ଡେରା କରିଛନ୍, ଆଉ ଆଏଜ୍ ଭଲା ଆଇବେ ଘରକେ। ଲକ୍ଷ୍ମୀ ପୂଜା ଚାଲଲାନ କିନି? ହଁ, ହଁ। ଆରେ, ଆମର୍ ଗାଁଟା 177 ବରଷ ହେଲା ରେ ବୁଆ। ଆମର୍ ଇ ଗାଁର ଧନୁଯାତ୍ରା, ମାନେ ଯାତ୍ରାଟା, ସେଥିର୍ଲାଗି ବାଧ୍ୟ ଆସବାର୍ କେ ଯେନ୍ ବି ଥ। ବାଧ୍ୟ ଆସବାର୍‌କେ ପଡସି। ଆମର ଏ ନୂଆପାଲି ଇଟା ଶ୍ରେଷ୍ଠ ଯାତ୍ରା ନା ରେ ମା? ମା ନାଇଁ ସେ ଗୋ ବାପା। ହଏ। ଏ ନନୀ, ମୁଇଁ ହେନ୍ତା ବିଶ୍ୱାସ ନାଇଁ କରେ, କଥାଟେ ପଚରେ ଦେଖୁ ତମର ଦାଦାକେ। କହି ପାରବେ ବେଲେ ସତ୍ କର୍ମା ଯେ ଇଟା ତମର ଦାଦା ବୋଲି। ଏ ନନୀ ଲୋ, ଯାଇ ପଚାର, ବନି ମୋର୍ ଯାଇ ପଚାର। ଆର୍ ଯଦି ତୁମର ଦାଦା ହେଲେ କହିଦେବେ ମୋର୍ ଉତ୍ତର। ହେଲା ମୋର୍ ରାନୀ, ହେଲା ମୋର୍। କାଣା ରାନୀ ଧନ କରୁଛ ଗୋ? ଆର୍ ଯଦି ତୁମର ଦାଦା ହେଲେ କହିଦେବେ ମୋର୍ ଆନ୍ସର। ବନି ମୋର୍ ଯାଇ ପଚାର, ନନୀ ମୋର୍ ଯାଇ ପଚାର। ଏ ନନୀ, ତମର ଦାଦା ହେଇଥିଲେ ଯେ ହାତେ କେନ୍ଦୁ ବାଡ଼ି ଧରିଥିବେ, ସେ କେନ୍ଦୁ ବାଡ଼ିର କଥାଟେ ପଚରାମା। ଆର୍ ହାତର କେନ୍ଦୁ ପାହାର। ପ୍ରେମ ସେ। କେତେ ଲମ୍ବ କେତେ ଓସାର ଗୋ, କେତେ ଲମ୍ବ କେତେ ଅଙ୍ଗୁଲ। ଆର୍ ହାତର କେନ୍ଦୁ ପାହାର। କେତେ ଲମ୍ବ କେତେ ଓସାର ମା, କେତେ ଲମ୍ବ କେତେ ଅଙ୍ଗୁଲ। ଯଦି ତମେ ନିନିର ଦାଦା କହିଦେବ ମୋର ଉତ୍ତର। ନାଇଁ ତ ନାଇଁ ସେ। ନାଇଁ ତ ନାଇଁ ସେ ଗୋ। ମା ଗୋ। ଆର୍ ଯଦି ତମେ ନିନିର ଦାଦା କହିଦେବ ମୋର ଆନ୍ସର, ନନୀ ମୋର୍ ଯାଇ ପଚାର, ବନି ମୋର୍ ଯାଇ ପଚାର। ଏ ନନୀ, ଇଟା ଗଲା ଯେ କେନ୍ଦୁ ବାଡ଼ିର କଥା। ସେ ମୁଡ଼େ ଯେନ୍ ପଗଡ଼ି ବାନ୍ଧି ହେଇଛନ୍, ସେଟା କେନେ ପାଇଥିଲେ? ସେ ସିନ୍ଦୁର କଜଲ ଯେନ୍ତା ଦେଇ ହେଇଛନ୍, ମକ୍ସିର ସିନ୍ଦୁର ଟିକା କେନ୍ ଆଡ଼କେ ଯାଉଛେ ଗୋ? ତାକର ପଦମପୁର। ପଦମପୁର ଆଡ଼େ ଯାଉଛେ। ପଦମପୁର ଗ୍ୟାସ ସିଲିଣ୍ଡର ଆଣିକରି ପଲାବା। ହଁ, ପ୍ରେମ ସେ। ସେ ସିନ୍ଦୁର କଜଲ କେନେ ପାଇଥିଲ? ଆର୍ ବେକେ ଯେନ୍ ଫୁଲମାଲା ଉଲେ ହେଇଛ, ସେ ଫୁଲମାଲା କିଏ ଦେଇଥିଲା? ଇ ସବୁ କଥା କହେବ। ଆର୍ ଗୁଟେ କଥା କାଣା ଜାନିଛ? ଆର୍ କାଣା? ଜେନା ଲୋ ନନୀ, ଆର୍ ଗୁଟେ କଥା କାଣା ଜାନିଛ? ଆର୍ କିମ୍ବା ହେଲେ ନପୁଂସକ, ଏ ନିନିର ଦାଦା ହେଲେ କହିଦେବ ତ ଗୋ, ବନିର ଦାଦା ହେଲେ କହିଦେବ ତ। ଆର୍ କାଏଁ ଯେ ହେଲ ନପୁଂସକ। ଇଟା ଏନ୍ତାଟା। ସେ ଟିର୍ଲାଗଡ଼ର ଦେ 10। ମାଇରଙ୍ଗ। ଆର୍ ଇନ ମାଗୁଛନ୍ ଦେ 50। ହେଁ? ନାଇଁ ରେ ବୁଆ, ଇ ଜାଗା ନା ଟିକେ ରେଟ୍ ନାଇଁ ହେବା କେଁ? ହେନ୍ତା ବୋଇଲେ ହେବା। କେଁ? ଓ, ଏଇଟା ମୀନା ବଜାର ବସୁଛେ କି ନାଇଁ? ହଁ। ଆର୍ କାଏଁ ଯେ ହେଲ ନପୁଂସକ। କାଲ୍ ଠାନୁ ଦୁଲି ଦୁଲା ସବୁ ଫ୍ରି 30ରେ, ନି କାଁ? 30 ଟଙ୍କା। ଆର୍ ବେଲା ଆମେ କାଲ୍ ବ୍ରେକ୍ ଡାନ୍ସ ବସମୁ ଯିମୁ, ନା ହେଲେ ନାଇଁ ଯାଉ। ଯାହାନା ପଇସା ନାଇଁ, ଆମର କମିଟି ତରଫରୁ ଫ୍ରି। ବାକି କମିଟି ଆଜ୍ଞା ମାନେ ପଇସା ନାଇଁ ନ ବୋଲେ ଆମେ ଫ୍ରି କରୁ। ହଁ, ମାଲି। ସତେ କେଁ? ମହାଲକ୍ଷ୍ମୀ ବୋଲେ। ଏ ନିନିର ଦାଦା ହେଲେ କହିଦେବ ତ ଗୋ, ବନିର ଦାଦା ହେଲେ କହିଦେବ ତ। ଯଦି ତମେ ନିନିର ଦାଦା କହିଦେବ ମୋର ଉତ୍ତର। ଆର୍ ଯଦି ତମେ ନିନିର ଦାଦା କହିଦେବ ମୋର ଆନ୍ସର, ନନୀ ମୋର୍ ଯାଇ ପଚାର, ବନି ମୋର୍ ଯାଇ ପଚାର। ଆଗର ଇଂଲିଶ ଟୁ ଇଂଲିଶ ଏ। ଆମର କିଏ ଦେଇଛନ୍ ଜାନିଛ? କବିରାଜ ଆଜ୍ଞା। ସେମାନେ ଦେଇଛନ୍ ଜାନିଛ? ଇସ୍ପଲ, ଭରସୁଜା, I love you, କବିରାଜ କେଶବ, ପଥରମୁଣ୍ଡାର ସେମାନେ ରାଧା କଳାରେ ମୁଗ୍ଧ ହୋଇ କେଡ଼େ ପେପର ଦେଇଛନ୍ ଯେ, ଏଇ ପେପର ଘରକେ ନେଇ କରି ଯିବେ। ଯେ ଶୁନ ତ। କାଣା ଗୋ? ହେତି ଯେନ୍ ସବୁ ଲେଖା ହେଲା, ଭଲ୍ ହେଲା। ହଁ। ହେ ଯେନ୍ I love you ଟା ଟିକେ ଭଲ୍ ନାଇଁ ହେଲା। କାଁ ହେଲା କି ମୁଇଁ ଥନ୍ ଥନ୍। ଆଗୋ, ନିଜର ବାପାକେ ବି I love you ବୋଲି ପାରବ, ହେତି ଖରାପ ଭାବବ ବୋଲେ ନାଇଁ ହୁଏ। ନାଇଁ ଯେ, ହେନ୍ତା ବୋଲେ ବୁଆକେ I love you କେ ବୋଲି ପାରବା କେ ଦିନ ଦାହାଡ଼େ କହେବା? ଦିନ ଦାହାଡ଼ା ନାଇଁ କହେଲେ ବି ବାପା ଲଭ୍ you ବୋଲୁଛନ୍ କି ନି? ନାଇଁ, ସେଟା ଲେଖସନ୍, ଲାଷ୍ଟକେ I love you କାଗଜ ପତ୍ରରେ ଲେଖସନ୍। ଆର୍ ସକାଲ ପାଖେ ମୁଇଁ ଗାଁ ଗଲି କହ ତ। ଆମର ପଟ୍ଟନାୟକ ଆଜ୍ଞାକେ ପଚରା ତ, ମା ବାପାକେ ବି ଲଭ୍ you କହେସନ୍ କି ନି? I love you କେ ବୋଲୁଛେ? ଏଟା ହିନ୍ଦୀ ବାଲା କହେସନ୍। ହଁ, ଏଟା ତମର ଚଲନ ତାଲି ନାଇଁ ଚଲବା। ଆରେ ତତେ କରିଦେମି ଧୁରୁକୁଟା। ତତେ କରିଦେମି। ମତେ ଧୁରକୁଟା କରବ? କୁହା ଗୋ, ପାତଲ ଘଟା ଢୁଲିଆ। କୁହା ମୋର୍ ପାତଲ ଘଟା। ମତେ ପୁରା ଧୁରକୁଟା କରବେ, ଆସ ତ, ଆସ ଟିକେ ଜଲଦି ଉଠ। ତୁଇ ଯାହା ବେଟା, ଡାକ ବେ, ଆ। ମାଚିସ୍ ମୁସ୍ତା ସବୁ ଶୁଇ ଦିଅ, ଆସ ଜଲଦି। ମତେ ଇଆଡ଼େ। ଆରେ ତତେ କରିଦେମି ଧୁରୁ, ଏ ତୁଇ ଯା, ଭାଗ। ତୁଇ ଯା, ଧର ଗାଡ଼ି ଧର। ତତେ କରିଦେମି ଧୁରୁକୁଟା, ତତେ କରିଦେମି ଧୁରୁକୁଟା ମୋର୍ କୁହା ଗୋ, ପାତଲ ଘଟା ରେ କୁହା ମୋର୍ ପାତଲ ଘଟା। ଟିକେ ଟିକେ ବାବୁ, ଟାଇମ୍ ନିନ, କାଁ ବୋଲ ଆଜ୍ଞା? ଦେଖ, ରାଧା ଯେହେତୁ ଆମକୁ ଡାଉଟ କଲେ, ଆମର୍ ନିନିର ଦାଦା ନାଇଁ ସେ ବୋଇଲେ, ଆର୍ ଆମକୁ କଥାଟେ ପଚରାଲେ ଯେ ତମର ଇ ସବୁ କହେବ। ଆର୍ ଗୁଟେ କଥା ମତେ ବଡ଼ା ବାଧଲା ବାବୁ, ଇ ସଭା ମଧ୍ୟରେ ଆମର୍ ଇଜ୍ଜତଟା ଯେନ୍ ନଉଛନ୍, କାଁ ହେଲେ ଯେ ତୁମେ ନପୁଂସକ ହେଲ, କେନ୍ ମୁନୁଷକେ, କେନ୍ ମା ମାନେ ସମସ୍ତଙ୍କୁ ମୋର୍ ଜୁହାର। କେନ୍ ମା ମାନେ, କେନ୍ ବାପା ମାନକୁ ପଚରାସ, ତୁମେ କାହିଁ ଗଲ, ଏନ୍ତା ହେଲ, ସେନ୍ତା ହେଲ ବୋଲସ? ଏନ୍ତା ହେଲ, ସେନ୍ତା ହେଲ ନାଇଁ ଗୋ। ମୋର୍ ମା ମାନକେ ପଚର ଯେ, ମୋର୍ ବାପା ମାନେ ଘରେ ରହେସନ୍ କି ନାଇଁ ରହନ୍, ଆର୍ ଯଦର ବି କାମ କରି ଗଲେ, କାମ କରି ଗଲେ ଫେର୍ ବେଲ ବୁଡ଼ାକେ ଘରକେ ଆଉଛନ୍, ଯଦର ବି ନାଇଁ ଆଉଛନ୍, କୁଲା ଆଡ଼େ ଫୋନ ଦେଇଛନ୍, ଭିଡିଓ କଲ୍ ଥି ଡେଲି ଦେଖା ଦୁଖି ହେଇଛନ୍। ତୁମେ ମତେ କାଣା ଦେଇଛ? ଯେ ତୁମର ଜମାନାରେ ଫୋନ ଫାନ ଥିଲା କେଁ ନା ରେ ମା? ଏ ବୁଆ, ମୁଇଁ ତ ଗୁଟେ ଗାଏ ଚଢ଼ୁଆ। ରାଧା ହେନ୍ତା ବୋଲେ ହେବା? କହିଦେମା ତାହେଲେ। ଆଗୋ ଆଦିଙ୍କର ଜନୁ ସିନ୍ଦୁର ଜାତ, ପ୍ରଜାପତି ଆପା ଗୁଡ଼ି ଦେଲେ ତ। ହଁ, ହଁ। ଅଶ୍ୱିନୀ କୁମାର ଦେଲେ ଜରି, ବୃହସ୍ପତି ତାକୁ ଥିଲେ ତିଆରି। ଆଗୋ ବ୍ରହ୍ମା ନୃସିଂହକୁ ଦେଲେ, ଆରେ ହି ପାଗ ଗୋଟି ମୋର ଜଗତେ ବିଖ୍ୟାତ। ବାନ୍ଧିଲୁ ସର୍ବକ ମାଳ ଗୋ ରାଧିକେ। ବାନ୍ଧିଲୁ ସର୍ବଗୋପାଲେ। ଆଗୋ ରସ କଦମ୍ବ ବୃକ୍ଷକୁ ଲାଗି, ହଁ, ହଁ। ଆହା ମହାକେନ୍ଦୁ ବୃକ୍ଷ ଥିଲା କି ଜାଗି। ସତେ କେ? କୃଷ୍ଣ ପରି ତାହା ଦିଶେ ଶୋଭନ, ଗୋପାଲେ ତାକୁ ଗୋ କଲେ ସେବନ, ପୂଜା ଆରାଧନା କଲେ। ହଁ, ହଁ। ଆଗୋ ଶ୍ରୀ ସମଲେ ଗୋ ବୋଲି ନାମ ଦେଇ, ହଁ। ମତି ସ୍ୱଚ୍ଛନ୍ଦେ ଖେଳିଲେ ସେ ଗଉଡ଼େ, ପୂଜା ଆରାଧନା କଲେ। ମତି ସ୍ୱଚ୍ଛନ୍ଦେ ଖେଳିଲେ ସେ ଗଉଡ଼େ। ପୂଜା ଆରାଧନା, ପୂଜା ଆରାଧନା କଲେ। ହଏ ହୋ ଆଜ୍ଞା, ଇ ବାଡ଼ି ଲମ୍ବା ଥିଲା 90 ଆଙ୍ଗୁଳ। ହଁ। ଏଥିରେ ଅଛେ ସାତଟା ଗଣ୍ଠି, ଏଥିରେ ଅଛେ ପାଞ୍ଚଟା ଗୁଣ, 16 16 32 ଛନ୍ଦରେ ଗୋଡ଼େ ବାଡ଼ି ଖେଲସୁ। ଆମର ଶ୍ରେଷ୍ଠ ଦେବତା ହେଲେ ଶ୍ରୀ ସମଲେଇ। ଆଗୋ ଶୁଣ ଗୋ ମୋହର ଜାତି ଗୁତର ଗୋ ମୋର୍ ଗଲାର ହାର। ଆଗୋ ବ୍ରହ୍ମାଙ୍କର ନାତି ଗୋ ଅଞ୍ଜନାର ସୂତି। ହଇ ଗୋ। ଆଗୋ ହାତେ ଧରିଛେ ମୁଇଁ ଗୋ କେନ୍ଦୁ ପାହାର। ଶୁଣ ଗୋ ମୋର୍ ଗଲାର ହାର। ଏନ୍ତା ଧୀର ସ୍ଥିରରେ ଦେଖନ୍। କଳା ଦେଖୁଛ ତ? ହଏ, ହଏ। ଏଥିରୁ କଳାକାର ଗାଁ ବୋଲି ଜଣା ପଡୁସି। ବେଶ। ସେଥିରେ ଆର୍ ଆମର ଗାଁର ୟୁନିଟି ଅଛେ, ଡିସିପ୍ଲିନ ମାନିକିରି ଅଛନ୍। କାଁ ବୁଝଛ ଆଜ୍ଞା? ହଏ। ସେଥିର୍ ଲାଗି ଡଣ୍ଡ ବେଲେ ଏନ୍ତା ପୌରାଣିକ ଭାବରେ ଯଦି ଯାଉଛେ, ବୁଆ ଆର୍ ଝି ଯଦି ବସିକି ଡଣ୍ଡ ନେଇ ଦେଖଲା, ସେଟା କାଁ ଡଣ୍ଡ ହୋ? ଯାବତୀୟ କଥା କହବ, ଅଶ୍ଳୀଳ ଭାଷା କହେଲେ ତତେ ଆର୍ ଦିନେକେ ଡାକବେ କେଁ? କାଣା ଅଛେ ଜାନଛ ଆଜ୍ଞା? ଆଗୋ ସୁନା ଧର ରୂପା ଧର ଏ ଦୁଇ ଭାଇ। ହଁ। ବୃନ୍ଦାବନ ଯାଇ ବାଡ଼ି କାଟଇ। ସତେ କାଁ? ଆଗୋ ସୁନା ଧର ବାଡ଼ି ମୋର କଲେ ପ୍ରଚାର। ଶୁଣ ଗୋ ମୋର ଗଲାର ହାର। ଆଗୋ ସେ ସତ୍ୟ ଯୁଗର ଶୁଣ କାହାଣୀ। ଆରେ କ୍ଷୀର ସମୁଦ୍ର ବାଡ଼ି ଥିଲା ଟିପୁଣି। ଆଗୋ ତ୍ରେତାରେ ଲଙ୍କା ଭୁବନ, ଆର୍ ଦ୍ୱାପର ଯୁଗରେ ସେ ଗନ୍ଧମାର୍ଦ୍ଦନ ଦେଇଥିଲେ ଗୋବର୍ଦ୍ଧନ ଗୋ ସଜନୀ। ତେଣୁ କଲିରେ ଗଉଡ଼େ ଧଇଲୁ ଜାଣ। ଏ ଗୋ ରାଧା। ହଁ, ହଁ। ତାପରେ କାଁ ହେଲା ଯେ ଚନ୍ଦ୍ରସେନା ନପୁଂସକ ହେଲେ ଜାଣିଛ ଆଜ୍ଞା? କାଁ ହେଲା ଯେ ହେଲେ? ଇ ରାଧାଙ୍କର ଲାଗି ବୋଲିକିରି ଆଜି ମତେ ଇ ସଂସାରର ଲୋକ ଜାନଲେ ଯେ ଚନ୍ଦ୍ରସେନା ଗୁଟେ। ମୋର୍ ଲାଗି ବୋଲି ଜାନଲେ ନପୁଂସକ ପରେ। ଆର୍ ନାଇଁ କେଁ? କାହାର ଲାଗି ଜାଣିଛ? କାହାର ଲାଗି? ଆରେ ସଜନୀ ରେ ସଜନୀ, ଶୁଣ ମୋର ମୋର ବେଦନା। ହଁ, ହଁ। ଆଗୋ ଯାର ଅଭିଶାପ ହେତୁ, ହୋ ମୁଇଁ ତ ନପୁଂସକ ହେଲି ସିନା। କାହାର ଶାପ୍ୟରୁ? ଆଗୋ ଯାର ଅଭିଶାପ ହେତୁ ନପୁଂସକ ହେଲି ସିନା। ସଜନୀ ରେ, ସୁନା ମୁହିଁ, ଆଗୋ ଶୁଣ ମୋର ମୋର ବେଦନା। ଆଗୋ, ଦେଖଲ ତ କେନ୍ତା ଷ୍ଟାଇଲରେ ପଇସା ଦେଲେ ଯେ। ଚଷମା ମୁଡ଼େ ଥିଲା। ଆଗକେ ହେଲା ପଇସା ଦେଲେ। ଆମର ସେ ଚଷମା ପିନ୍ଧୁ ଆଜ୍ଞା ଗୋ। ଆରେ ଦେଖ, ହେ, କ୍ୟାମେରା ଟିକେ ଦେଖେଇ ଦିଅ ତ ପଣ୍ଡା ଆଜ୍ଞା। ହେଟା କେନ୍ତା ଷ୍ଟାଇଲ କରୁଛନ୍ ଟିକେ ଦେଖ। ହେଟା ତାକର ଆଁଖ୍ ନାଇଁ ଦିଶେ ରେ ଭକୁଆ, ହେଟା ତାକର ଆଁଖ୍ ଅପରେସନ ହେଇଛେ ଯେ ଆଜ୍ଞା ଚଷମା ପିନ୍ଧୁଛନ୍, ବୁଝିଲ? ସେ ଆଜ୍ଞା କଳାରେ ସମ୍ମାନ। ଆଗୋ ନୀଲସେନଙ୍କ ନନ୍ଦିନୀ ଗୋ, ନାମ ତୋର ନୀଲସେନୀ ରେ, ନାମ ତୋର ନୀଲସେନୀ। ଗଙ୍ଗା କୂଲେ ସେ ସଜନୀ ଗୋ, ତପ କରୁଥିଲେ ପୁଣି ରେ, ତପ କରୁଥିଲେ ପୁଣି। ଏ ବା, ଏ ବା, ଜୁଆନ ପିଲା, ତୋର ରକତ ଚହଲୁଛେ, ନେ ଏନ୍ତା ବଜାବୁ ଉତ୍କି ଉତ୍କି। ସତ୍ୟ ଯୁଗରେ ରାଧାଙ୍କର ନାଁ ହେଇଥିଲା ନୀଲସେନୀ। ହଁ। ମୋର୍ ନାଁ ହେଇଛେ ମନୁ ଋଷି। ଯେତେବେଲେ ଗଙ୍ଗା କୂଳରେ ତପସ୍ୟା କରୁଛନ୍, ସେଇ ସମୟରେ ମନୁ ଋଷି ବି ସ୍ନାନ ସାରବାର ଲାଗି ଯାଇଛନ୍ ଗଙ୍ଗା କୂଳକେ। ଦେଖିଦେଲେ ନୀଲସେନୀଙ୍କୁ। ଆଗୋ ଦେଖି ତ ରୂପ ଯୌବନ, ହେ ଦେଖି ତ ରୂପ ଯୌବନ, କାମରେ ମୁଇଁ ହେଲି ମନା, ରସ ମଣ୍ଡନା କୁନ୍ଦର ଦନା ଗୋ ନବ ନବୀନା। ସେହି ମୋର୍ ଟିକେ ଭୁଲ ହେଇଗଲା ରେ ବୁଆ। କାଣାଟେ ମୋର୍ ଅଧିକା ଭୁଲ ହେଲା ହୋ? ଯେତେବେଲେ ଜଣେ ଜିନିଷକେ ଦେଖିକରି ସେଇ ନୀଲସେନୀଙ୍କୁ ଦେଖିଦେଲେ ମନୁ ଋଷି, ହେ ଟିକେକର ଲାଗି ମତେ ଏଡ଼େ ଶାପ୍ୟ ତୁମେ ଦେତ। ଆଗୋ ନପୁଂସକ ହୁଅ ବୋଲି ଶାପ୍ୟ ଦେଲା ସେ ଛଇଲି ଗୋ, ଶାପ୍ୟ ଦେଲା ସେ ଛଇଲି। ହେ ପୂର୍ବର ସେ ମନୁ ଋଷି, ଚନ୍ଦ୍ରସେନା ହେଲି ଆସି ଗୋ, ଚନ୍ଦ୍ରସେନା ହେଲି ଆସି। ଏ ବାବା, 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 ର, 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 ର। ବାପାରେ, ଯେନ୍ ଶାପ୍ୟ ଦେଲେ, ସେହି ମନୁ ଋଷି ଦ୍ୱାପର ଯୁଗରେ ଚନ୍ଦ୍ରସେନା ରୂପରେ ହଁ, ହଁ। ନପୁଂସକ ଭାବରେ ମୁଇଁ ଜନ୍ମ ହେଇଛେଁ। ହଁ। ଆର୍ ତୁମେ ସେଇ ନୀଲସେନୀ ଦ୍ୱାପର ଯୁଗରେ ରାଧା ରୂପରେ ଜନ୍ମ ହେଇଛ। ହଏ ଗୋ। ନୀଲସେନୀ ରାଧା ସିନା, ହଁ, ହଁ। ତୁମେ ନୀଲସେନୀ ରାଧା ସିନା ରେ ଚନ୍ଦ୍ର ବଦନା ରସ ମଣ୍ଡନା ଗୋ ନବ ନବୀନା। ଜେନା ଗୋ। ହେଲା ଏଇଟା। ଆଗୋ ଖଣ୍ଡଖିଆ ହରିବଂଶ 50 ପୃଷ୍ଠାକୁ ଦେଖ ଗୋ, 50 ପୃଷ୍ଠାକୁ ଦେଖ। କବି ନାରାୟଣ ଦାସ କରିଅଛନ୍ତି ଉଲ୍ଲେଖ ଗୋ, କରିଅଛନ୍ତି ଉଲ୍ଲେଖ। ଯୁଗଲ ଗୁରୁ କରିଲେ ରଞ୍ଚନା, ଯୁଗଲ ଗୁରୁ କରିଲେ ରଞ୍ଚନା ରେ ରସ ମଣ୍ଡନା ଚନ୍ଦ୍ର ବଦନା ଗୋ। ଇଟା ସେ ମକ୍ସିର ନାତି, ଢୋଲ ଫଟା ମାର ଯେନ୍ ସେମାନେ ବୋଲସନ୍ ଅପଡେଟ୍ ଥି। ଇଟା ଢୋଲ ଫଟା ମାର। ଓ, ମକ୍ସିର ତାର ଝିଅର ପୁଅ ତ। ଇଟା ମକ୍ସିର ନାତି, ମୋର ଭଞ୍ଜା କାହ୍ନା ଢୁଲିଆ। ଓ, ସେ ଗୁଲାପୀର ପୁଅ। ଗୁଲାପୀର ପୁଅ। ଆଗୋ। ଆହୋ ଆଜ୍ଞା, ଆରେ ଗୁଟେ ହାତେ ନାଇଁ ବାଜେ ତାଲି। ତୁମେ ଯେନ୍ତା ଆମକୁ ଡାଉଟ କଲ, ମୋର ହେଲେ କେନ୍ତା କରି ମୁଇଁ ହେଲେ ବିଶ୍ୱାସ କରମି ଯେ ଆମର ନିନିର ବହୁ ବୋଲିକିରି। ହେ ତୁମର ଲାଲ ଶାଢ଼ୀ ଥି ମୋର ମନ ଗୋ ଧନ, ହଁ କରନ। କାଲକା ପିନ୍ଧବି ଲାଲ ଶାଢ଼ୀ, ଆଜରଟା ବ୍ଲୁ କଲର ହେ। ଯା କଲର ବି ହଉ। ଆଗୋ ତୁମର ବ୍ଲୁ କଲରେ ମୋର ମନ ଗୋ ଧନ, ହଁ କରନ। କାଣା କେ ହଁ କରମି? ଆରେ କଥା ଗୁଟେ ପଚାରିମି, ଦେବ ପ୍ରମାଣ ଗଲା ରତନ। ହଁ, ହଁ, ତୁମେ କାଣା ପଚରୁଛ, ପଚର ତ, ଆମର ଆଜ୍ଞା ଜଣେ ତ ପଚରେଇଛନ୍। ଆଗୋ କଥା ଗୁଟେ ମତେ ଧନ କହିଦେବ ନ ଗଲା ରତନ। ଏ ବୁଆ, ଆଗୋ କେତେ ବରଷରେ ଧନ, ତୁମେ ବାନ୍ଧେନ ହଇଲ ପୁଣ? ଆର୍ କେତେ ବରଷରେ ଧନ, ତୁମେ ବାନ୍ଧେନ ହଇଲ ଜାଣ? ହଗୋ, ମୁଇଁ ତ ନପୁଂସକ ବୋଲି ମତେ ସଂସାର ଜାକିର ଲୋକ ଜାନଲେ। ସବେ ଜାନିଛନ୍। ଆଜ ଆମର ଆଜ୍ଞା ମାନେ ବି ଜାନଲେ। ହଏ ଗୋ। କି ମୋର୍ ମା ମାନେ ବି ଜାନଲେ। ପ୍ରକୃତରେ ରାଧାକୁ ଛୁଆ ପିଲା ହେଇଛେ କି ନି? ହଁ। ଆଗୋ ତୁମେ କାହାର ଅରସରୁ ଛୁଆ କଲ ଜନମ? ଠିକ୍, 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 ଠିକ୍। ଗଲା ରତନ। ଇ ପ୍ରଶ୍ନ ଆମର ସେ ଆଜ୍ଞା ମଧ୍ୟ ଜଣେ ଆସିକରି ଗଳାରେ ସୋମବାର ରଖି ପ୍ରଶ୍ନ କରିଛନ୍। ଆର୍ କୋଡ଼େ ଗୋଟେ ଭାରତ ମୁଦ୍ରା ଅର୍ପଣ ଦେଇଛନ୍ ଯେ ତମର ଛୁଆ ପିଲା କେତେଟା? ତମେ ବି ସେ ପ୍ରଶ୍ନ କଲ। ଯେ ଶୁଣ ତ, ଆର୍ କହିଦେବ ଛୁଆ ମାନଙ୍କର ନାମ ଗୋ ଗଲା ରତନ। ବୁଆ, କେତେଟା ଫେର କହେମି, ଫେର ଛୁଆ ମାନଙ୍କର ନାଁ କହେମି? ବି କହବ, ହଁ, ହଁ। ଆର୍ କାହାର ଆଡୁ ପାଇଲେ ବି କହବ। ହଁ, ହଁ। ଆମର ରାଧା ଚନ୍ଦ୍ରସେନାର କେ ଧରାଇଲେ ହସ୍ତ ବନ୍ଧନ ଗଲା ରତନ? ଆମର ହାତ ଗଣ୍ଠି କିଏ ପକେଇଥିଲା? କିଏ ପକେଇଥିଲେ? ହଁ, ହଁ। ହେ ତୁମର ଲାଲ ଶାଢ଼ୀ ଥି ମୋର୍ ମନ ଗୋ ଧନ କରନ। କଥା ଗୁଟେ ପଚାରୁଛେ ଦେବ ପ୍ରମାଣ ଗଲା ରତନ। କାହାର ଅରସରୁ ଧନ ତୁମେ ଛୁଆ ପିଲା ଗୋ କଲ ଜନମ? ଆର୍ କାହାର ଅରସରୁ ଧନ ତୁମେ ଛୁଆ ପିଲା କଲ ଜନମ? ଆର୍ କହିଦେବ ଛୁଆ ମାନଙ୍କର ନାମ ପରାଣ ଧନ। ଛୁଆ ପିଲା ମାନଙ୍କର କହେବ ନାମ ଗଲା ରତନ। ବଏଲେ ଇ କଥା କହେଲେ ସତ୍ କରବ। ବୁଝି ତ ପାରଲ। ଆହା। ଯେହେତୁ ମୁଇଁ ଟିକେ ଦୁର୍ବଳିଆ ହେଲି ବୋଲି ତମକୁ ପଚରାଲି, ତୁମେ ବି ମୋର୍ ଭଳିଆ ଅଛ କି? ଯେ ନାଇଁ ଗୋ, ଆମର ଭେଲ ସେ ଆଜ୍ଞା ନାଇଁ ଜାନଲେ ଯେ ପ୍ରଶ୍ନ ଗୁଟେ କରିଦେଲି। ହେଲେ ତମେ ତ ମୋର୍ ନିଜର ମନୁଷ ହେଇକରି ଏତ୍କି ଲୁକର ଭିତରେ ମତେ ଇଜ୍ଜତ ନଉଛ, କାହାର ଆଡୁ ଛୁଆ ଜନମ କଲ? ଇ ବୁଆ ଗୋ। ହେଥିର୍ ଲାଗି ଚଷମା। ମହା ମୁସ୍କିଲ ବୋଲ। ଜେନା ଗୋ, ତାହେଲେ ରାଧା ଚନ୍ଦ୍ରସେନାଙ୍କର ହସ୍ତବନ୍ଧନ କିଏ ପକେଇଥିଲା? ରାଧାର କାହାର ଆଡୁ ଛୁଆ ପେଇଥିଲା? ତାର ଛୁଆ ପିଲା କେତେଟା? ତାର ନାଁ ଗାଁ କାକେନା ସେ ଛୁଆ ମାନଙ୍କର? ଆର୍ ତୁମର ମା ବୁଆ କେତେଟା? ମୋର ମା ବୁଆ କେତେଟା? ମୁଇଁ କେତେ ବରଷ ତକ୍ ବାଞ୍ଝେନ ହେଇକରି ଥିଲି? ଇ କଥା ସବୁ କହେଲେ ସତ୍ କରବୁ। ପ୍ରେମ ସେ। ତାହେଲେ କହି ଦଉଛେଁ ଗୋ। କହ, ଫଟାଫଟ କହ। ଆଗୋ କ୍ରୋଧେ ରାଧିକା ବୋଲନ୍ତି ବାଣୀ ଗୋ, ପଚାରିଲ ଯେବେ ଗୋ ମୋ ବିଭା ପୁଣି। ଆଗୋ କ୍ରୋଧେ ରାଧିକା ବୋଲନ୍ତି ବାଣୀ ଗୋ, ପଚାରିଲ ଯେବେ ମୋ ବିଭା ପୁଣି। ଆଗୋ ବୃଷଭାନୁ ବୋଲି ମୋ ନିଜ ତାତ, ଇ ଗୋପପୁରେ ତାଙ୍କ ଘର ମାତର ଯେ ବରିଆଣୀ ଚନ୍ଦ୍ରସେନା। ହଁ, ହଁ। ପୂର୍ବରୁ ଶାପ୍ୟ ଲାଗିଥିଲା ବୋଲିକରି ଚନ୍ଦ୍ରସେନାକେ ବୃଷଭାନୁ ଏବଂ ଚଞ୍ଚଳା ବରଣ କରି କରି ଆନିଥିଲେ। ମୁଇଁ ବି ତ କହୁଛେ, ଆମର ଯୁଗେ ଯୁଗେ ଭାବ ଅଛେ ଗୋ ରାଧା। ହେଲେ କାଣା ହେଇଛେ ଯେ ଜାନିଛ ଗୋ? ମୋର ବାପା ମା କେତେଟା ଜାନିଛ? ସୁପକ ସୁପ୍ରଭା ହେଲେ ଯେ ସେମାନେ ମତେ ନିଜେ ଜନମ କରିଥିଲେ। ହଁ। ବୃଷଭାନୁ ଓ ଚଞ୍ଚଳା ହେଲେ ଯେ ସେମାନେ ମତେ ପାଲି ପୋଷି କରି ବଡ଼ କରି କରି ଚନ୍ଦ୍ରସେନା ସାଙ୍ଗେ ବିବାହ କରିଥିଲେ। ହେଲେ କିଏ ହସ୍ତ ଗଣ୍ଠି ଫିଟେଇଥିଲା ବଏଲ? କିଏ ପକେଇଥିଲେ? ଆଗ ସୁରଭି ଯେ ଋଷି ବେଦୀରେ ବସିଣ। ଆଗ ସୁରଭି ଯେ ଋଷି ବେଦୀରେ ବସିଣ। ବେଦୀ ସାଲେ କଲେ ବେଦନୀ ନିର୍ଦାଦା। ବେଦୀ ସାଲେ କଲେ ବେଦ। ହେଲେ ଯେତେବେଲେ ମୁଇଁ ଚନ୍ଦ୍ରସେନାକେ ବିବାହ କରି କରି, ହଁ, ମୋର ବାପା ନିକେ ଆଶୀର୍ବାଦ ନେବାର ଲାଗି ଯାଉଥିଲି, ହଏ ଗୋ। ହେଲେ ବାଟେ ଗୁଟେ ଘଟଣା ଘଟି ଯାଇଛେ। କାଣା ଘଟଲା? କେନ୍ ଘଟଣାଟା ଘଟିଗଲା? ସୁପକ ସୁପ୍ରଭା ହେଲେ ଯେ ସେମାନେ ମତେ ନିଜର ଜନମ କଲା ବାପା ମା। ହଁ। ବୃଷଭାନୁ ଚଞ୍ଚଳା ହେଲେ ଯେ ସେମାନେ ମୋର ପାଲିତ ମା ବାପା। ହେଲେ ଯେତେବେଲେ ମୁଇଁ ଚନ୍ଦ୍ରସେନାକେ ବିବାହ କରି କରି ମୋର ସୁପକ ବାପା ନିକେ ଆଶୀର୍ବାଦ ନେବାର ଲାଗି ଯାଉଥିଲି, ହଁ, ହେଲେ ବାଟେ ଗୁଟେ ଘଟଣା ଘଟିଛେ। କାଁ ଘଟଣା ଘଟଲା? ଘଟଣା ଘଟିଛେ ଜାନିଛ? ଆଗ ବିବାହ ହେଇଗଲି କର୍ଣ୍ଣାଟପୁର, ଭେଟିଲି ସୁପକ ପିତାମହର, କ୍ରୋଧ ମତେ ଦେଲେ ଗୋ ଶାପ୍ୟ। କାଁ ବୋଲି ଜାନିଛ? କାଁ ବୋଲି? ତୁଇ ମତେ ନାଇଁ କହି କରି ବିହା ହେଇଦେଲୁ ଚନ୍ଦ୍ରସେନା ସାଙ୍ଗେ। ଯାହା ବି ମୁଇଁ ତୋର ବାପାଟେ ଅଛେ, ମରି ତ ନାଇଁ ଯାଇ, ହେଲେ ତୁଇ ମୋର ଇଜ୍ଜତକେ ତଲେ ପକାଲୁ, ମୋର ମୁଡ଼କେ ତଲ୍ କଲୁ ବୋଇଲେ, ଆର୍ ମୁଇଁ ତତେ ଆଶୀର୍ବାଦ ନାଇଁ ଦିଆ, ତତେ ଶାପ୍ୟ ଦେମି ବୋଇଲେ। କାଁ ବୋଲି ଶାପ୍ୟ ଦେଲେ? ଆଗ ପୁତ୍ରିକ ହେବୁ 16 ବରଷ ଯେ, ତାପରେ ଜନ୍ମିବ ସୁତ। କଥାରେ କାଁ ବୋଲି ଅଛି ଜାନିଛ? କାଁ ବୋଲି? ଋଷିର ଯେ ଶାପ୍ୟ, ପିତାର ଯେ ବାକ୍ୟ। ହଁ। ମା ବାପା ଯଦର ବି ନିଜର ଜନମ କଲା ଛୁଆ ପିଲାକେ ଶାପ୍ୟ ଦେଇଦେବା ବୋଇଲେ ସେଟା ଫିରି ନି ଆସେ, ସେଟା ବୁଢ଼ା ବୟସ ସେ ମରବାର କାଲେ ହେଲେ ଲାଗ୍ସି। ଲାଗ୍ବା ଗୋ? ମା ବୁଆକେ ଗୁଟେ ପିଲାଟେ ହଇରାଣ କରୁଥିବା ନ, ସହେ ଦେ ମଦ ପିଇମି ଆର୍ ଛନେକେ ସିଗାରେଟ ପିଇମି। କାହାର ଲାଗି ସେନେ ଆସିକରି ଇନ ଅସିନ୍ଦ୍ରା ହଉଛ? ଏଟା ଭଲ୍ କାମ କଲେ ଛୁଆ ପିଲା ପାଠ ସାଠ ପଢ଼ବେ, ତାପରେ ମା ବୁଆର ମନ ଖୁସି ହେବା। ମଦ ଗଞ୍ଜେଇ ଖାଇବା ଯେ ଭଲ୍ ହେବା? ଯେ ତମେ ଭଲ୍ କଥା ସିନେ କହେବ। ତ ସେଥିର୍ ଲାଗି ଛୁଆ ପିଲା ମାନେ ପାଠ ସାଠ ପଢ଼ଲେ, ସମସ୍ତଙ୍କୁ ଆଜ୍ଞା ମାନକୁ ଜୁହାର କରୁଛେଁ, ଛୁଆ ମାନକୁ ପାଠ ସାଠ ପଢ଼ଉନ୍, ଆରୁ ମଦ ପାନ୍ ପିଇକରି ଗାଡ଼ି ମଟର ନେଇ ଚଲଉନ୍, ଆର୍ ଗାଡ଼ି ଚଲାଲା ବେଲା ମୁଡ଼େ ହେଲମେଟଟା ଲଗେଇ ହନ୍। ସଡ଼କ ସୁରକ୍ଷା ଜୀବନ ରକ୍ଷା ବୋଲେ। ଜେନା ଗୋ, ହେଲେ ତମେ ଭଲ୍ ଭଲ୍ ଜ୍ଞାନ ସିନେ ଏନ୍ତା ଯେନ୍ତା ଦେଲ ଦେବ, ହେଲେ ତମେ ଶାପ୍ୟ ଦେବୁ, ତୁଇ ବାଞ୍ଝେନ ହେବୁ, ତୁଇ ଅଧା ବୟସ ମରବୁ, ତତେ ବାଘ ଖାଇବା ସାପ ଚାପବା ବଲବ ଯେ ଏଇଟା ଭଲ୍ ହେ? ଶୁନ ତ, ହେଥିଲାଗି ସେ ମା ବୁଆ ବି ଇ ଶାପ୍ୟ ନାଇଁ ଦେବାର କଥା ଗୋ। ନାଇଁ ଦେବାର କଥା, ଇ କଥାଟା ମୁଇଁ କହୁଛେଁ। ସେ ମୋର୍ ବାପାର ଶାପ୍ୟ ଲାଗିଥିଲା ବୋଲି କରି ମୁଇଁ ବାଞ୍ଝେନ ହେଇଥିଲି ଜାନିଛ। ତେଣୁ କରି ମୁଇଁ ଅପୁତ୍ରିକ ହେଲି ଗୋ, ଅପୁତ୍ରିକ ହେଲି। ତେଣୁ କରି ମୁଇଁ ଅପୁତ୍ରିକ ହେଲି ମା, ଅପୁତ୍ରିକ ହେଲି। ଆଗୋ ମକ୍ସିରର ନାତି, ହେଲେ ମୁଇଁ ଚନ୍ଦ୍ରସେନା ଘରନ କେତେ ବରଷ ତକ ପାଞ୍ଜା ନାଇଁ କରି ରହିଥିଲି ଜାନିଛ? କେତେ ବରଷ କରିଥିଲ? ମୁଇଁ ତ ରହିଲି 16 ବରଷ, ଶୁଣ ହେ ନାରୀ ରସ। ଇଟା କହୁଛେ ମୋର୍ ଗର୍ଭବାସ, ଶୁଣ ହେ ନାରୀ ରସ। ଆଗୋ, ଚନ୍ଦ୍ରସେନା ଘରନ ମୁଇଁ 16 ବରଷ ତକ୍ ମାଞ୍ଜା ନାଇଁ କରିଥିଲି। ହଏ, 16 ବରଷ ତକ୍ ଥିଲା ଯେ ଛୁଆ ପିଲା ପାଇଲ କି ନାଇଁ ପାଇ, ଇ କଥା କହ। ଇ କଥା ତ ତମର ମେନ୍ ପ୍ରଶ୍ନ ନାଇଁ କେଁ? ଆର୍ ସେ କାଁ? ଯଦର ବି ବୁଆସେନ ଟୁକେଲଟେ ତାର ଶାଶ ଘରେ 16-16 ବରଷ ତକ୍ ଯଦର ବି ବାଝା ନାଇଁ କରି ରହେବା, କେତେ ଲୋକ କେତେ କଥା କହେବେ? ଯେତେ ଜାଣେ ବି ହୋ, ତୁମେ ଯାହାର ମୁହେଁ ଯେନ୍ଟା ଆଏଲା ସେଟା କହେବେ। ତୁମେ ଦୁଇ ଲୋକ ରହଲ, ଆରାମସେ ପଇସା ପତର ରଖବ, ଆରାମସେ ଖାଇବ, ଆର୍ କାଁ? ଇଟା ପରେ ବୁଦ୍ଧି, ଜଙ୍ଗଲେ ରହୁଛ, କାଣା ସୋର ପାଇବ, ହେତିଲି ତ ପଗଡି ଗୁଟେ ମାରିଛ ଗୋ। ଆର୍ କେନ୍ତା ହେବା ଗୋ, ମାର। କାଣା ହେଇଛେ ଜାନିଛ? କାଣା? ରାଧା ଗୁଟେ ବାଞ୍ଝେନଟା, ତାର ମୁହୁଁ ଦେଖଲେ ଜୁଏ ନାଇଁ। କେତେ ଲୁକର କେତେ କଥା ମୁଇଁ ଶୁନି କରି ସେ କଥାକେ ସହି ନାଇଁ ପାରି କରି, ହେ ଭଗବାନ, ଏତ୍କି କଥା ସହି କରି କାଏଲା, ବିଷ ମହରା ଖଣେ ଖାଇ କରି ମରି ଯିବାରଟା ଯେ ସାର୍ ଭାବଲି, ଆର୍ ଗୁଟେ ମରବାର କେ ଗୁଟେ ଜାଗା କେ ଗଲି। କେନିକେ ଗଲି ଜାନିଛ ମାମୁ? ଆଗୋ ମଣିଭଦ୍ରା ନଦୀ କୂଳକୁ ଗଲି, ବାଟରେ ଭେଟିଲି ନୀଳମାଧଇ, କୃଷ୍ଣ ବୋଲି ନ ଜାଣି ସହି ଗୋ ଗୋପତେ ପିରତି କଲି ଗୋ ମୁହିଁ। ଆଗୋ ତାଙ୍କର ସ୍ୱର୍ଗ ମତେ ଦୁଇଟି ସନ୍ତାନ, ଆଗୋ ତାଙ୍କର ସ୍ୱର୍ଗ ମତେ ଦୁଇଟି ସନ୍ତାନ। ମୋର ଛୁଆ ପିଲା କେତେଟା ବୋଲି କରି ଆଜ୍ଞା ଗୁଟେ ପ୍ରଶ୍ନ କରିଥିଲେ। ମୋର ଛୁଆ ପିଲା ହେଲା ଦୁଇଟା। ହେଲେ ଦେଖୁଛ, ମୁଇଁ ବିଚରା ଯେ ମୋର ହେଲେ ସେ ଛୁଆ ମାନଙ୍କର ନାଁ କାଣା ଥିଲା ଜାନିଛ? କାଣା? ପ୍ରବଳ ପ୍ରବୀଣ ଅଟେ ତାଙ୍କ ନାମ ଗୋ, ଅଟେ ତାଙ୍କ ନାମ। ପ୍ରବଳ ପ୍ରବୀଣ ଅଟେ ତାଙ୍କ ନାମ ଗୋ, ଅଟେ ତାଙ୍କ ନାମ। ମାମୁ, ଇଟା ହରିବଂଶରେ ପ୍ରମାଣ ଅଛେ ଯେ ପ୍ରବଳ ଏବଂ ପ୍ରବୀଣ ବୋଲିକରି ମୋର ଛୁଆ ପିଲାର ନାଁ, ଦୁଇଟା ନାଁ, ଆର୍ ମହେନ୍ଦ୍ର ଏବଂ ମାରୀଚ ବି ବୋଲସନ୍। ମୁଇଁ ତ ପାଇଛେଁ ଦୁଇ ସନ୍ତାନ, ଶୁଣ ହେ ସୁଜ୍ଞଜନ। ମୁଇଁ ତ ପାଇଛେଁ ଦୁଇ ସନ୍ତାନ, ଶୁଣ ହେ ସୁଜ୍ଞଜନ। ଆଗୋ, ନାଇଁ, ନାଇଁ, ଦାଦା, ହେଲା। ହେଲା, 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 ହେଲା। ଗୋ, ଆଗୋ, ଆମର ରାଧାକେ କିଏ ଦୁଇଟାର ମା ବୋଲି ଦେବା? କିଏ ମତେ ଦୁଇ ପିଲାର ମା ବୋଲବା ଗୋ, ଦେଖୁଛ? ନାଇଁ କହ ସେ। ଆର୍ ଗୁଟେ ଘରକେ ଖଟି ଯିମି। ଏକ ପୁରିଆ। ହଇ କି ନି ଦାଦା, ମୁଇଁ ତମକୁ ଉଲଗିଟେ ହେଉଛେଁ ଗୋ। ସର୍ବାରିଷ୍ଟ ଶାନ୍ତି, ମାନବତୀ, ଗୁଣବତୀ, ଲକ୍ଷ୍ମୀବତୀ, ବିଜଲିବତୀ, ଅଗରବତୀ, ମହ ଗୁଟେ ବତୀ। ଆର୍ କାଁ ବତୀ? ଗର୍ଭବତୀ। ତୋର ବୁଆ ବତୀ ସଲା, ମୁଇଁ ତ ଫେଲ ଅଛେ, ଆର୍ ଗୁଟେ ପୁରି। ଫେଲ ଅଛୁ, ତୁଇ ନେ। ଏ ବୁଆ, ମୁଇଁ ମାଗି ଆନିଛେଁ ରାଧାଙ୍କର, ତାଙ୍କର ଚେହେରା ଦେଖମି, ତାଙ୍କର ହାତେ ଭାତ ମୁଠେ ଖାଇଲେ ମୁଇଁ ଶାନ୍ତି। ଆଗୋ ଚନ୍ଦ୍ରସେନା ବୋଲେ, ଆଲୋ ରାଧିକା, ଖାଇବାର କେ ଦିଅ ଗୋ ମାଗୁଛେଁ କା। କିମା ଶୁଣି ରାଧିକା ଅନ୍ନ ଦେଲେ ଆଣି। ଚନ୍ଦ୍ରସେନା କଲେ ଭୁଞ୍ଜଣି ମୋର ସୁରୁ ନନି, ମୋର ତ କେନ୍ଦୁ ଗେଡ଼ା ଦେବୁ ଆଣି ଟିକେ ନନି ରେ। ଜେନା ଗୋ। ବୋଲେ ଆଜି ନାଇଁ ନ? ଏଜକା ନିନି କିନି ଭଲ୍ ନାଇଁ ଲାଗବାର ତାହାକୁ ଯେ ଟିକେ ନାଇଁ ରାନ୍ଧି ପାରଲେ। ଓ! ନାଇଁ ରାନ୍ଧି ନ ଚଲବା। ଘି ଗୁରସ ଅଛେ, ଖାଇବ ବୋଇଲେ ଦେଖ। ଆରେ ଭାଇ, ଘି କେ ମୁଇଁ ଜୁହାର, ଜୁହାର ଗୋ ବୁଆ। ମୁଇଁ ଏଟା ଜିରେ ପାରେନି। ଆ ତ। କାହିଁ ନଉଛ? ତୁମେ ଅଚିନ୍ତା ରହବ, ମୁଇଁ ଗୋଷ୍ଠରେ ଥିଲେ ବି। ହଁ, ହଁ। ଇ ମୋର ବୁହେନ ସିକ୍ୟୁରିଟି ହିସାବରେ ହେବା। ଆରେ ଘରର ଟାଟି ନାଇଁ କରିବୁ ମେଲା। ହଏ, ହଏ। ଏ ବତି ବି ଯୁଗୁ ଟିକେ। ଘରର ଟାଟି କାହାର ଦେଖ, ଏତ୍କି ଭିତରେ ତୁଇ କାହାର ସାଙ୍ଗେ ଯୁଗୁ ଯେ ସିଲେକ୍ସନ କର। ଆଗ ସେ ନିକେ ନିଅ। ହଁ, ଦେଖ କେଡ଼େ ଆଁ ଫାରିଛନ୍, ଆମର ନନୀକେ ଗିଲବେ କେଁ ବଲବ। ଆରେ ଘରର ଟାଟି ନ କରି। ଆଜ୍ଞା, ଟିକେ ଯୁଗବ ହୋ। ହଏ, ଯୁଗବ ଟିକେ, ମୁଇଁ ତ ରହବାର୍ ନାଇଁ ଦେଖୁଛ। ହଁ, ଘରର ଟାଟି କରିବୁ ମେଲା। ଘରର ଟାଟି ନ କରିବୁ ମେଲା ରେ, ସୁରୁମ ନନି କୁଟିଲା। ଆରେ ଚୋର ମେଲା ହେଲେ ମୋର ଚୋର ମେଲା ହେଲେ ଟାଟି ପଶିଯିବା ବୋଲସନ୍। ଟାଟି ଅଡ଼େ ହେଲେ ଚୋର ପଶିଯିବା ବୋଲବ। ଜଙ୍ଗଲିଆ କଥା ଯେତେ ନାଇଁ କହେବ ଗୋ। ଆରେ ଟାଟି ଅଡ଼େ ହେଲେ ମୋର ଚୋର ପଶିଯିବା। ତତେ କରିଦେବା ଗୁଲୁଗୁଲା। ମୁଁ ରାନୀ ରେ, ମୁଁ ଧୁନୁ ରେ, ତତେ କରିଦେବା ଗୁଲୁଗୁଲା ରେ, ସୁରୁମ ନନି କୁଟିଲା। ଆରେ ତୋର ବହୁର ସାଙ୍ଗେ ଯୁଗିଥିବୁ ତୁଇ ରେ ମୋର୍ ସୁରୁ ବୁଇ। ଇ ତୋର ବହୁର ସାଙ୍ଗେ ଯୁଗିଥିବୁ ତୁଇ ରେ ମୋର୍ ସୁରୁ ବୁଇ। ଇ ତୋର ବହୁର ସାଙ୍ଗେ ଯୁଗିଥିବୁ ତୁଇ। ଇ ତୋର ବହୁର ସାଙ୍ଗେ ଯୁଗିଥିବୁ ତୁଇ ରେ ମୋର୍ ସୁରୁ ବୁଇ। ଇ ତୋର ବହୁର ସାଙ୍ଗେ ଯୁଗିଥିବୁ ତୁଇ। ଆରେ ଗାଲି ଗୁଲମାଲ ନାଇଁ ଲାଗବ, ଦୁହେଁ ପଟି ରଟି କରିଥିବ। ତମର ନନୀକେ କଥା କହି ନାଇଁ ହେବା, ଟାଏଁ କରୁଛ। ଏନ୍ତା ବୋଲେ ହେବା କେଁ? ଏ ବାବୁ। ଓ, ଆରେ ଗାଲି ଗୁଲମାଲ ନାଇଁ ଲାଗବ, ଦୁହେଁ ପଟି ରଟି କରିଥିବ। ଆର୍ ସନ୍ତୋଷ ରାଉତ ଗଉଡ଼ ପିଲା ତତେ ନେବା ବୁହି ରେ ମୋର୍ ସୁରୁ ବୁଇ। ଇ ତୋର ବହୁର ସାଙ୍ଗେ ଯୁଗିଥିବୁ ତୁଇ। ଅଛେ ତାହେଲେ, ତୋର ବହୁର ସାଙ୍ଗେ ଥିବୁ, ପାଖେ ପାଖେ ଥିବୁ, ମୁଇଁ ଯାଉଛେ ଗୋ। ଏଁ? ଜେନା ଗୋ। ଓ ବୋ। ତମେ ଆଜି ରହିଯାଅ, କାଲକା ପଲାବ। ଏ ବୁଆ, ହେନ୍ତା ବୋଲେ ହେବା କେଁ? କାଲକା ମୀନା ବଜାର ଶସ୍ତା ଅଛେ, 30 ଟଙ୍କା ଲେଖାରେ ବ୍ରେକ୍ ଡ୍ୟାନ୍ସ ବସବ। 30 ହଉ କି ମାହଲିଆ ହଉ, ମୁଇଁ ନନୀ, ନନୀକେ ଟିକେ ବସେଇ ଦେବ ଆର୍ ପଲାବ। ହଁ ଦେ ମୋର୍ ଆଜି ରହିଯାଅ। ହଁ ଦେ ଧ। ଜେନା ଗୋ, ମତେ ଏକେଲା କରି ମରିଗଲି ହୋ ବୁଆ। ତମେ ଯାଉଛ ଚାଲି, ମତେ ଏକେଲା କରି ଯାଉଛ ଚାଲି କରି ଗୁଲଗୁଲା। ବିହା ଦେଲେ ମା ବୁଆ ମୋର୍, ବିହା ଦେଲେ ମା ବୁଆ ମୋର୍, କାଣା ଭୁଲ୍ ହେଲା ଗୋ? କେନ୍ ଦୁଷ ନେଉଛ ବଦଲା? ହଏ ଗୋ, କେନ୍ ଦୁଷ ନେଉଛ ବଦଲା? ଆରେ କିଏ କାଣା ତତେ କଲା? ହେ କହ କହ ଛଏଲା। ହେ କିଏ କାଣା ତତେ କଲା? କହ ଛଏଲା, କହି ଦେ ଖୁଲା। ଏନ୍ତା ଗୁହାରୁଥିବୁ ମୋର୍ ତ ମନକେ ବାଧିଗଲା ହେ। କେନ୍ ଦୁଷ ନେଉଛ ବଦଲା? ହଏ ଗୋ। ହେ କହ କାଣା ଅଭାବ ତୋର ହେଲା? ଚତର ବତର ସୁରୁ ସୁରୁ। ଏ ବୁଆ ଗୋ। ଭୋର୍ ହୁଏ, ଭୋର୍ ହୁଏ। ବଲେ ପତର ସୁରୁ। ହଏ, ହଁ। ମକସିର ଝୁଲିଆ ତାଲି ଯାଉଥିଲେ ଦୌଡ଼ୁଆ ମାନେ। ହଁ, ହଁ, ହଁ। ଝୁଲିଆ ମାନେ। ହଁ, ହଁ, ହଁ। ସବେ ବସନ୍ ଗୁରୁ। ଗୁରୁ ନେ ବୋଲବେ କା, ବୁଢ଼ା ହେଲନ ଆରୁ। ଚଟନି ମିର୍ଚା ଚଟ୍ କରସି ମକ୍ସିର ବାବୁର ଛଟକା। ହଁ, ହଁ। ତିନ୍ ଦିନ ତ ଉସରେ ଥିଲେ ଆଖି ନାଇଁ ପଡ଼େ ମିଟକା। ହେ, ହେ ଗୁରୁ, ତୁମେ 70 ବର୍ଷେ ବି ଢୋଲ ବଜାବାରଟା, ଇ କଳା ସଂସ୍କୃତି ପରମ୍ପରାକେ ବଞ୍ଚେଇ କରି ରଖିଛ, ଏଥିରୁ ଆର୍ କାଏ କଥା ଆଜ୍ଞା? ହୋ, ହୋ, ପର ଲଗାବୁ ତୁନ ଗୋ ବାଡ଼ି। ଏ ବୁଆ ଗୋ। ତୁନେ ଲଗାବୁ ନୁନ୍। ଏ ମା ଗୋ। ମକ୍ସିର ଢୋଲିଆ ଡାକ୍ ଲମାଉଛେ, କାନ ପାରି କରି ଶୁନ୍। ତୁମ ସେ ମକ୍ସିର। ହୋ, ହେ। ନମସ୍କାର। ଏ ନନୀ ସୁକୁମାର। ସକାଲ ଗଧୁଆ ଥାଁ ତଲ। ହଁ, ହଁ। କଲଟି ଭିବତେ ହେଲେ। ଯେ আগর ভলিয়া ଯେନ୍ ତୁମେ ଏତେ ଯେନ୍ ବାଲ୍ ଧରୁଥିଲ, ତୁମର ଯେନ୍ ମଧୁବାଣୀ ଥିଲେ, ସେ ଟାଇମକେ ଇମା ମୋର ନାଗର ବର ମୋର ଗଲାର ହାର। ଆଗୋ, ହେଟା ତ ସତ୍ ଯେ। ଗେଲେ ନା ଦେଲେ ଟି ସୁକୁମାର। ବାଲ୍ ନାଇଁ ଥାଇ ଗୋ, ଆମେ ଭିଡିଓ ଦେଖିଛୁଁ। ନାଇଁ ଥାଇ। ହେ, ନନୀ ସୁକୁମାର। ସକାଲ ଗଧୁଆ ଥାଁ ତଲ। ପ୍ରେମ ସେ। କଲଟି ଭିବତେ ହେଲେ। ହେନ୍ତା କେଁ? ମନ କଲେ ମତେ ଦେଖତୁ ହେଲେ। ମୋବାଇଲ ଦେଖସି ଗୋ। ଖାଇବ ବାଣି ବର ହେଲେ। ହଁ। କଲେ କଲେ କିରି ମଡର୍ନ ଚନ୍ଦ୍ରସେନା ବୁଲେ ନେବା ମୋଟର ସାଇକେଲ। ସାଇକେଲ ଚଲେଇ ନାଇଁ ଜାନ? କିଏ? ସାଇକେଲ ଜାନସ? ନାଇଁ, ହଲ୍ ଗାଡ଼ି। ଜେନା ଗୋ, ଯେନ୍ ଦିନୁ ମତେ ବିହା ହେଲ, ମାହେଜି ଘରେ କାଣା ଖାଇଲା, କାଣା ପିଇଲା, କାଣା ମାଖଲା, କାଣା ଘସଲା, ଘରେ ତେଲ୍ ଅଛେ କି ନି, ନୁନ୍ ଅଛେ କି ନି, ଭାଙ୍ଗ ଅଛେ କି ନି, କିଛି ତ ସୋର୍ ନାଇଁ ପାଇଲ। ଖାଲି ସେ ଗାଁ ଗୁଠେ ଗାଁ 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 ହଉଛ। ଯେ ପଇସା ପଠଉଛେ ଯେ ଆନୁଛ କି ନାଇଁ? ଏ ମାଷ୍ଟର, ମାଷ୍ଟର, ଶୁନି ପାରୁଛ କି ନାଇଁ? ଜେନା ଗୋ, ଏ ମୋର୍ ଫଟା କରମ କହ ଗୋ ଧନା, ଘର୍ କର ସୁଖ ମତେ କେଭେ ଦେଇଛ ଗୋ? ସବୁଦିନେ ଗାଏ ଗୁଟେ ଘର୍ କାଢ଼ିଛ। ଡାଲି ମକସି, ଆର୍ ନାଇଁ ଭାବ କିଛି, ଯେନେ ଥିଲେ ଯାହିଁ ଥିଲେ ମୁଇଁ ତୁମର୍ ତ ଗୋ, ଯେନେ ଥିଲେ ଯାହିଁ ଥିଲେ ମୁଇଁ ତୁମର୍ ତ। ହେଲା ଚୁପ୍ ପଡ଼ନ, ଖିଆ ପିଆ କରନ, କହୁନ୍ କହୁନ୍ କହିଦେଲି। ହେ ମୁଇଁ ଅବୁଝା ନୁହେଁ, ମନ୍ ବୁଝିଲା କାଏ, ତମକୁ ନାଇଁ ପାରେ ଭୁଲି। ଏନ୍ତା ଗୁହାରୁଥିବୁ ମତେ, ହେଲା ନାଇଁ ହେଲା। କେନ୍ ଦୁସେ ନେଲ ବଦଲା, ହେ ଗୋ। କାଣା ଅଭାବ ତୋର ହେଲା? ବୁଦା ତଲେ ଗୁଞ୍ଜୁରୁ, ଗୁଞ୍ଜୁରୁ, ଗୁଞ୍ଜୁରୁ ତଲେ ଫଁ। ଶଲା ଆମର। ଏ ବୁଦା ତଲେ ଗୁଞ୍ଜୁରୁ, ଗୁଞ୍ଜୁରୁ, ଗୁଞ୍ଜୁରୁ ତଲେ ଫଁ। ଏ। ଫଁ ତଲେ ମୁଲୁର ମୁଲୁର ଜାନେ ଦେଖବୁ ହଁ। କାଣା ବା ବୁଦା? ବୁଦା ବେଲେ ତୋର ମୁଡ଼। ଓ, ଇଟା? ହଁ, ଗୁଞ୍ଜୁରୁ ବେଲେ ତୋର ଦିଆଁଖ। ହଁ। ମୁଟ, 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 ମୁଟ। ହିଆଡ଼କେ ଟିକେ ଦେଖିକରି, ହିଆଡ଼କେ ଟିକେ ଦେଖିକରି। ହିଆଡ଼କେ ତ। ମୁଟ, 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 ମୁଟ ଦେଖୁଥିବୁ ଏନ୍ତା। ଓ, ଆରୁ? ଆର୍ ଗୁଞ୍ଜୁରୁ ତଲେ ଫଁ ବେଲେ। ଫଁ ବେଲେ। ଦୁଇ ନାକେ ପବନ ଦଉଛେ, ଦଉଛେ। ହଁ, ପବନ ବନ୍ଦ ହେଇଗଲେ। ବାଟେ ବାଟେ କୁଆଡ଼େ ଧରିଦେବେ। ଏଇ ଫଁର୍ ତଲେ ମୁଲୁର ମୁଲୁର। ତୋର ତୁଣ ଜୀବନ ଅଛେ ବୋଲି ମୁଲୁ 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 କରୁଛୁ। ଓହୋ, ମୁଲୁ ମୁଲୁ ମୁଲୁ। ଜୀବନ ଛାଡ଼ି ଗଲା ତତେ ଆର୍ କିହେ ନାଇଁ ପଚରନ୍। ହେଲା ନ। ହେଟା ଦେଖ ତ। ଓ ବୁଆ। ଗୁଟେ ଘରେ ରହି ଦେଖା ଦୁଖି ନାଇଁ। ହଁ, ହଁ। ଏ ମାହାଜି ମନୁ ଦୁହେ। ପ୍ରେମ ସେ। କାଠିରି ଫେରେ ମାହାଜି ରହେ ବେଲେ ମନୁ ସେ ଫାଲେ ରହେ। ହେବେ ନି, ଗାଲି ଗୋଲମାଲ ହେଇଥିବେ। ଗାଲି ଗୋଲମାଲ ନେ, ଜୀବ ପରମର କଥା। ଓହୋ, ଜୀବ ହେଲେ ରାଧା, ହଁ। କୃଷ୍ଣ ହେଲେ ପରମ, ହଁ। ଆର୍ ଇ ମଝିର କାଠିଟା ହେଲେ ମୁଇଁ। ଇ ହେଲୁ ମାଟ କାଠି ଜୁଗିଛୁ। ହେଲା। ଏ ଜୀବ ପରମର କଥା। ପ୍ରେମ ସେ। କହେମା ସେ ଢୁଲିଆ ପିଲା କାହାକେ ରେ କହେବୁ, ସୋର କରିଥିବୁ ଇ କଥା। ଆର୍ କାହେ କହେମି କାରେ ବୁଆ, ମାଟ କାଠି ବୋଲେ କହିଯିମି। ଏ ବାବୁ। ଓ ବୁଆ। ଯେତେ ଢୁଲିଆ ବାହାରିଛନ୍ ବକ୍ସିର ଡାଲକ୍‌କେ ଫଲୋ କରସନ୍ ବକ୍ସିର। ଆର୍ କାଣା ସେ, ତୁଇ ହେଲୁ ଡଣର ମା। ଏ ହେ ବାପ କୁଲେ ଗୁଟେ ମାହାଜି। ଏ ବୁଆ। ଛୁଆ କୁଲେ ଗୁଟେ ମାହାଜି ରାଜି। ଠିକ୍ ହେଲା ତ। ଆର୍ କେତେ? ଛୁଆର ବୁଆ ଗୁଟେ ଗୁରୁ। କେନ୍ ଗୁରୁ ହୋ? ଦ୍ରୋଣ ଗୁରୁ। ଆର୍ ମକ୍ସିର ଗୁରୁ ନି? ନାଇଁ, କହେମା ସେଟା ଭାରତର କଥା। ଆଜ୍ଞା, ଆଜ୍ଞା, ଆଜ୍ଞା। ତମର ନନୀକେ ଆର୍ ରାଧାକେ ତୁଇ ଯୁଗଉଛୁ ନାଇଁ ବୋଲଛନ୍, ମୁଇଁ କାଁ କରମି? ଜୁହାର କରୁଛେଁ ତତେ ବଲ। ଭିତରକେ ଆଇବୁ ନା, ବାଡ଼ି ଛିଡ଼େଇ ଦେମି ସେ। ଠିକ୍ ଅଛେ ତାହେଲେ, ମୁଇଁ ଯାଉଛେଁ, ନନୀର ସାଙ୍ଗେ ଭଲସେ ଥିବ। ହଁ, ହଁ। ଜେନା ଗୋ, ଆମର ସେ କବିରାଜ ପଥରମୁଣ୍ଡାର ଆର୍ ଇସିପାଲ ଭରସୁଜାର, ସେମାନେ କଳାର ସମ୍ମାନକେ କିଛି ଭରତ ମୁଦ୍ରା ଅର୍ପଣ କରିଛନ୍ ପିଲା। ଆମର ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ।